ଶୁଣ ମୋ ମନ କଥା, କେମିତି ବଞ୍ଚିବି ଲାଗେ ମୋ ଚିନ୍ତା। ନୀଳ ନୟନା ରୂପସୀ ବାଳା ଲୋ ନୀଳ ନୟନା, ମତେ ପ୍ରେମ ପ୍ରେମ କଥା ଆଉ କହନା। ତୁମ ପ୍ରେମ ବାଇ କଲା ହେଲି ପାଗଳ, କହିଦେଲି ମନ ଖୋଲି ପାଏ ମୁଁ ଭଲ। ସିନ୍ଦୁର ଦେଇଛି ବଇନା ତୋରି ପାଇଁ ପ୍ରିୟା, ମୁଁ ତୋରି ପାଇଁ। ମନା କର ନା ହେ ପରଦେଶୀ, ପାଖକୁ ଆସ ନା। ମୋର ନା ତ ହାଇୱା ଗାଡ଼ି ନାଇଁ ସେ କେଣ୍ଟର, ମୋର ନା ତ ହାଇୱା ଗାଡ଼ି ନାଇଁ ସେ କେଣ୍ଟର। କିଏ ହେବ ଡ୍ରାଇଭର, କିଏ ହେବ ଡ୍ରାଇଭର, ଲାଇସେନ୍ସ ପତ୍ର ଯୋଗାଡ଼ କର। ମୁଁ ବିକ୍ରାନ୍ତ ଶୈତାନ ସିଂ। ମୁଁ ଭଲରେ ଥିଲେ ଭଲ। ଆମର ଗୁଟେ ବ୍ଲଡ୍ ଡୋନର ଗ୍ରୁପ୍ ଅଛେ ବିବେକାନନ୍ଦ ୟୁଥ୍ କ୍ଲବ୍‌ର। ଯାହାକେ ଯଦି ଅସୁବିଧା ହେବା, ଆମର ଏଭେଲେବୁଲ୍ ଅଛେ ବ୍ଲଡ୍। ଯେହେତୁ ଆମର ପିଲାମାନେ ଟିକେ ନିଜ ନିଜର କର୍ମ ବ୍ୟସ୍ତତାରେ ରହେସନ୍, ତ କେତେବେଲେ ଟିକେ ଏମର୍ଜେନ୍ସିରେ ସଡନ୍ ନାଇଁ ବି ହେଇପାରେ, ଟିକେ ଆମକେ ଟାଇମ୍ ଯଦି ଦେଇଦେବେ ବେଲେ ଆମର ପିଲା ଯାଇକରି ବ୍ଲଡ୍ ବି ଦେଇପାରସନ୍। ତ ଚ୍ୟାନେଲ୍ ମାଧ୍ୟମରେ ସମସ୍ତକେ ଅନୁରୋଧ କରୁଛେଁ। ହ୍ୟାଲୋ, ହାଏ ଦର୍ଶକ ବନ୍ଧୁ, ନମସ୍କାର। ଦର୍ଶକ ବନ୍ଧୁ, ଯେନେ ନାଟ ହେଲା, ଆମେ ଟିକେ ନିମନ୍ତ୍ରଣ ପାଇଲୁ, ସେନେକେ ହାଜର ହେଲୁ। ତ ଆଜି ବି ଇ ଜୁନାଗଡ଼ ବ୍ଲକ, ଯେନ୍ଟାକି ଆଗରୁ ଗୁଟେ ନାଁ ଅଛେ, ଆଉ ସେ ଗାଁ ବି ବହୁତ କଳାକାର ଗାଁ, ଯେନ୍ଟାକି ଚିଙ୍ଗୁଡ଼ିସର। ଆଉ ଚିଙ୍ଗୁଡ଼ିସରରେ ଗୁଟେ ବ୍ୟାଣ୍ଡ ବି ଅଛେ, ମାନେ ମେଲୋଡି ଅଛେ, ତ ସେଟା ବି ଧାମାକା ଇ ପାସେ ଚାଲୁଛେ। ଆଉ ଏବେ ବର୍ତ୍ତମାନ ତାଙ୍କର ଗାଁରେ ଗୁଟେ ନୂଆ ନାଟଟା ଓପନିଂ ହେଇଛେ, ଆଉ ସେ ଓପନିଂ ନାଟଟାକେ ଆମେ ଆସିଛୁ ଦେଖି। ତ ଦର୍ଶକ ବନ୍ଧୁ, ଆମର ଭିଡ଼ିଓରେ ଲାଗି ରହିଥାନ୍। ଏ ଭିଡ଼ିଓ ତ ପୁରା ଜବରଦସ୍ତ ହେବା, ମାନେ ସ୍ପେଶାଲ ଶୋ ହେବା ଏପିସୋଡ। ତ ଏଇ ବ୍ଲଗ ମାଧ୍ୟମରେ ଆସନ୍, କେନ୍ କେନ୍ ଆଜ୍ଞା ମାନେ ଅଛନ୍, ଆଉ କେତେ ଦିନ ଧରି ଏଇ ନାଟକେ ରିହର୍ସାଲ କଲେ ନା, ଆଉ କେନ୍ତା କରି ଏଇ ନାଟଟାକେ ଓପନିଂ କଲେ, ବର୍ତ୍ତମାନ ଗୋଟେ ଆଗେ ଡେଟ୍ ଗୋଟେ ଦେଇଥିଲେ, ସେ ଡେଟ୍‌ରୁ କେନ୍ତା ଆଉ ମାନେ 4 ତାରିଖକେ ନେଇଛନ୍, ସେ ବିଷୟରେ କିଛି ଜାଣମା। ସବୁ ବିବରଣୀ ବିଷୟରେ ଜାଣମା। ତାଙ୍କର ଅନୁଷ୍ଠାନର ନାଁ ହେଲା ସ୍ୱାମୀ ବିବେକାନନ୍ଦ ସାଂସ୍କୃତିକ ଅନୁଷ୍ଠାନ ଚିଙ୍ଗୁଡ଼ିସର। ବହୁତ ସୁନ୍ଦର ଅନୁଷ୍ଠାନ। ସେମାନେ ବହୁତ ଆଜି ୟୁଟ୍ୟୁବର ମାନକେ ଯେନ୍ତା କି ଯେତେ ସମ୍ମାନ କଲେ, ତ ଇ ନାଟ ଜଗତରେ କେନ୍ସି ଜାଗାରେ ସେ ସମ୍ମାନଟା ନି ପାଇଲା ୟୁଟ୍ୟୁବର ମାନେ, ମାନେ ୟୁଟ୍ୟୁବର ମାନକେ ହେନ୍ତି ସମ୍ମାନ ଦେଇଛନ୍। ତ ଆମର ନେକ୍ସଟ ଭିଡ଼ିଓରେ ଆପଣ ଦେଖିପାରବେ। ତ ବର୍ତ୍ତମାନ ଦେଖମା, ଆମର ଜଣେ ମା ଅଛନ୍, ସେ ମାକେ ଆମେ ପରିଚୟ କର୍ମା। ସେ ମାଟା କେନ୍ ଭୂମିକାରେ ଅଭିନୟ କରିଥିଲେ ଆଉ କେତେ ଦିନ ଠାରୁ କରିଥିଲେ, ସେ ଆଜ୍ଞା କେନ୍ ଗାଁ, ସେ କଥା ବିଷୟରେ ଜାଣା। ନମସ୍କାର ମା। ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ମୁଁ ପୂଜା, କୋଷ୍ଟାଲ ବେଲ୍ଟ, ସୁଦୂର ଯାଜପୁର ଡିଷ୍ଟ୍ରିକ୍ଟରୁ ଆସିଛି, ମାନେ ଆପଣଙ୍କର ପଶ୍ଚିମ ଓଡ଼ିଶା କଳାହାଣ୍ଡି ଡିଷ୍ଟ୍ରିକ୍ଟ ଭବାନୀପାଟଣାରେ ଏଷ୍ଟାବ୍ଲିଶ୍ କରିଛେ। ଆରୁ ଆଜିକେ 15 ବର୍ଷ ହେଇଗଲା ପଶ୍ଚିମ ଓଡ଼ିଶାରେ ଏକା ମାନେ ନାଟ କରି ଆସୁଛେ। ନାଟ କରି ଆସୁଛେ। ବହୁତ ସୁନ୍ଦର ମା, ବହୁତ। ତ ଗୋଟେ କଥା ମ୍ୟାମ୍ ଆପଣଙ୍କୁ ମୁଇଁ କହିବି, ତ ଇ ବର୍ତ୍ତମାନ ନାଟଟା କରି ଆସିଛ ନା ଆଗରୁ ନାଟର ଅନୁସନ୍ଧାନରେ କଳାହାଣ୍ଡିକେ ଆସିଲେ ନା ମାନେ କେନ୍ ଅନ୍ୟ ବିଜନେସ୍‌କେ ନେଇକରି ଆମର କଳାହାଣ୍ଡିକେ ଆସିଲେ? ନାଇଁ, ନାଇଁ, ମୁଁ ଆଗରୁ ଆର୍ଟିଷ୍ଟ ଥିଲି। ପ୍ରାୟତଃ ହେଉଛି ଶିଶୁ କଳାକାରରୁ ମୁଁ ଆଜି ଆର୍ଟିଷ୍ଟ। ତ ଏନେ ସେ ନାଟର ସନ୍ଧାନରେ ଏକା ମତେ କଣ୍ଟାକ୍ଟ କରିକି ଆଣିଥିଲେ। ଆର୍ ସେଟା ଫେରେ ପଇସା ଦେଇକିରି କିଣିକିରି ଆଣିଲା ପରେ ଆଣିଥିଲେ ମତେ। କେନ୍ ଆଜ୍ଞା ପ୍ରଥମ କରି ଆଣିଥିଲେ ଆପଣ କଳାହାଣ୍ଡିକେ? ଏଟା ମୋର ଗୋଟେ ବହୁତ ବଡ଼ ସ୍ମୃତି ରହିଛି। ଆଜ୍ଞା। ପ୍ରଥମେ ତ ମୁଁ ଆସିଥିଲି ନୂଆପଡ଼ା ଡିଷ୍ଟ୍ରିକ୍ଟ, ଆମର ଖରିଆର ଗୋଇମୁଣ୍ଡିକୁ, ଚଲାନପଡ଼ା। ତ ସେନୁ ସେମାନେ କେମିତି ଖବର ପାଇଲେ, ଆର୍ ଖବର ପାଇକିରି ଯାହା ଚ୍ୟାନେଲ ମାଧ୍ୟମରେ ମତେ ଅଣାଗଲା, ଯିଏ ବି ଆଣିଲେ ମତେ, ସେ ସିନାପାଲି ବ୍ଲକର ଆମର ନିଲଜି ଗାଁ। ତ ନିଲଜି ଗାଁର ମୋ ଗୁରୁ, ମୋର ଗାର୍ଡ଼ିଆନ୍ସ, ଆରୁ ମାନେ ମୋର ଭଗବାନ କହିଲେ ଚଳେ, ଶୋଭାରାମ ସା, ଯିଏକି ମତେ ତାଙ୍କ ଚ୍ୟାନେଲ ମାଧ୍ୟମରେ ପଇସା ଦେଇକି କିଣିକିରି ବି ଆଣିଥିଲେ। ସେଟା ଆଜି ବି ମୋର ମନେ ପଡ଼ିଲେ ବହୁତ ହସ ଲାଗେ ମତେ। ତ ସେ ଆଜ୍ଞାଙ୍କର ଫାଷ୍ଟ ନୂଆପଡ଼ା ଡିଷ୍ଟ୍ରିକ୍ଟକେ ଆସଲେ। ହଁ। ଆଉ ନୂଆପଡ଼ାରୁ ଯେନ୍ କଳାହାଣ୍ଡିକେ ଆସଲେ, ପ୍ରଥମ କରି କେନ୍ ନାଟେ ସୁଯୋଗ ମାନେ ପାଇଥିଲେ କଲା କରବାର୍ ଲାଗି ସେ? ପ୍ରଥମେ ମୁଁ ଅଇଁଲାଜୋର। ଅଇଁଲାଜୋର। ହଁ। ନାଟକର ନାଁ? ନାଟକର ନାଁ ଥିଲା ନାଗକନ୍ୟା ମାଗେ ଶଙ୍ଖା ସିନ୍ଦୁର କି ନାଗକନ୍ୟା ଖୋଜେ ଶଙ୍ଖା ସିନ୍ଦୁର, କ'ଣ ଗୋଟେ, ହଁ। ଅଇଁଲାଜୋର ନାଟକରେ? ଅଇଁଲାଜୋର ନାଟକ। ନାୟିକା ଭୂମିକାରେ ଅଭିନୟ କରୁଥିଲି। ଖାଲି ନାୟିକାରେ? ହଁ, ନାୟିକା। ତାପରେ କାଉଡେଲା, ମାନେ କଳାହାଣ୍ଡିକି ଆଣିବାର, କଳାହାଣ୍ଡିକି ମୋତେ ଯିଏ ଆଣିଛନ୍ତି, ସେ ହେଉଛନ୍ତି ଗୁରୁ ଡମ୍ବୁରୁଧର ବାଗ। ଆଜ୍ଞା। ତାଙ୍କ ମାଧ୍ୟମରେ ମୁଁ ଆସିଛି। ଆରୁ ସେନୁ ଆସିକି ବିଭିନ୍ନ ବିଭିନ୍ନ ଜାଗାରେ ତ। ତ ବହୁତ ସୁନ୍ଦର କଥା ମ୍ୟାମ୍। ତ ଗୋଟେ କଥା, ତ ଆପଣ ତ କଳାହାଣ୍ଡିକି ଆସିଲେ, ଆଉ କଳାହାଣ୍ଡିରେ ଫାର୍ଷ୍ଟ ନାୟିକା ଭୂମିକାରେ ଅଭିନୟ କଲେ, ଯେନ୍ଟାକି ଅଇଁଲାଜୋରରେ। ଆଉ ସେଦିନ ଠାରୁ ଆପଣଙ୍କର ଅଭିନୟ ଦୁନିଆଟା ଚାଲିଛି ଆମର କଳାହାଣ୍ଡିରେ ନାଟ ପ୍ରତି। ତ ଏବେ ବର୍ତ୍ତମାନ ଏଇ ଚିଙ୍ଗେଶ୍ୱରରେ ଆପଣ କେନ୍ ଭୂମିକାରେ ଅଭିନୟ କରୁଛନ୍ତି? ଚିଙ୍ଗୁଡ଼ିଶ୍ୱରରେ ଯୋଉ ଗୋଟେ କ୍ୟାରେକ୍ଟର କରୁଛି, ଯାହାର ହେଉଛି ମନ୍ତ୍ରୀଙ୍କ ୱାଇଫ୍ ଭୂମିକାରେ, କିନ୍ତୁ ମେନ୍ କ୍ୟାରେକ୍ଟର କହିଲେ ଚଳେ। ଏନେ ଯେନ୍ ହସ କାନ୍ଦ, ଯେନ୍ଟାକି ମାନେ ଏନ୍ତା ଦିଜେ ଖଳ ପ୍ରକୃତି, ତ କେନ୍ ପ୍ରକୃତିରେ ଏନେ ଅଭିନୟ କରୁଛନ୍, ଆର୍ ସେ ଅଭିନୟ କେନ୍ ନାଁରେ କରୁଛନ୍, ସେ ବିଷୟରେ ଟିକେ କୁହନ୍ତୁ। ଆଉ ଅଭିନୟ, ପଶ୍ଚିମ ଓଡ଼ିଶାର ପ୍ରାୟତଃ ଜାଣନ୍ତି ପୂଜା ଟ୍ରାଜେଡି ହିରୋଇନ ବା ପାଥେଟିକ୍ କ୍ୟାରେକ୍ଟର ରୋଲିୟର ଭାବରେ ସବୁ ଲୋକ ଜାଣିଛନ୍ ମତେ। ତ ସେମିତି ପାଥେଟିକ୍ରେ ଏକା କରୁଛି। ଆମ ଦର୍ଶକ ବନ୍ଧୁମାନକେ ଇନ ଗୀତ ପଦେ ଶୁଣେଇ ଦିଅନ୍। ଏ ବ୍ଲଗ୍ ମାଧ୍ୟମରେ ଅଧିକ କଥା ତ ଟିକେ ନେଇ ହୁଏ, ସମୟ ବି କମ୍, ଯେହେତୁ ଆପଣ ବି ଅଭିନୟ କରବାର୍ ଲାଗି ମଞ୍ଚକେ ଯିବେ। ଏବେ ପେଣ୍ଡାଲରେ ଅଛନ୍। ନାଟକର ଫେମସ୍ ଗାନା, ହଁ। ଯେନ୍ଟା କି ତାର୍, ମାନେ ତା ସ୍ୱାମୀକୁ ବିଦାୟ ଦେବା ପୂର୍ବରୁ ଅନୁରୋଧ ସହିତ ମନା କରିଛି, ସେ ଗାନା ଗାଇ ଦଉଛି। ହେ ପ୍ରିୟ ଶୁଣ ମୋ ମନ କଥା, ହେ ପ୍ରିୟ ଶୁଣ ମୋ ମନ କଥା, କେମିତି ବଞ୍ଚିବି ଲାଗେ ମୋ ଚିନ୍ତା, କେମିତି ବଞ୍ଚିବି ଲାଗେ ମୋ ଚିନ୍ତା। ରଖ ମୋ ବଚନ ହେଇଯିବି ହୀନ, ରଖ ମୋ ବଚନ ହେଇଯିବି ହୀନ, ତୁମ ହସ୍ତେ ଜଳୁ ମୋହରି ଚିତା। ହେ ପ୍ରିୟ ଶୁଣ ମୋ ମନ କଥା, କେମିତି ବଞ୍ଚିବି ଲାଗେ ମୋ ଚିନ୍ତା, ଲାଗେ ମୋ ଚିନ୍ତା। ବହୁତ ଧନ୍ୟବାଦ ମ୍ୟାମ୍, ବହୁତ ଧନ୍ୟବାଦ, ଅନେକ ଅନେକ ଧନ୍ୟବାଦ। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଯେନ୍ ଆପଣ ଇ ନାଟ କଲା ଭିତରେ ଦୁଇ ପଦ କହେବାର୍ ଯେନ୍ ସୁଯୋଗ ଦେଲେ ଆମକେ, ସେଥିର୍ଲାଗି ଆପଣକେ ଅନେକ ଅନେକ ଧନ୍ୟବାଦ। ନାଇଁ, ମୁଁ ବି ମା ଠାକୁରାଣୀ ଚ୍ୟାନେଲକୁ ବହୁତ ବହୁତ ଧନ୍ୟବାଦ ଜଣାଉଛି। ଯେହେତୁ ଆମେ ବ୍ଲଗ୍ କରିବା ପାଇଁ କେବେ ବି ସୁଯୋଗ ପାଇନଥିଲେ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସହିତ ମୁଁ ବି କେବେ ବି ସାକ୍ଷାତକାର ଏମିତି ହେବ ବୋଲି ଭାବି ବି ନଥିଲି। ଆଜି ଫାର୍ଷ୍ଟ ଟାଇମ୍ ହେଇଛି, ମୋତେ ବହୁତ ଖୁସି ଲାଗୁଛି। ହେଲା, ଆଉ ସମସ୍ତଙ୍କୁ ମାନେ ଅନୁରୋଧ ବି କରୁଛି, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କୁ ସମସ୍ତେ ଲାଇକ୍, ସବସ୍କ୍ରାଇବ୍ କରିକି ଆଗକୁ ବଢ଼ାଇବାର ସାହାଯ୍ୟ କରନ୍ତୁ ଏବଂ ତା ସହିତ ମୋର ଛୋଟ ଚ୍ୟାନେଲ୍ ଡିପି କ୍ରିଏସନ୍କୁ ମଧ୍ୟ ଦେଖନ୍ତୁ। ଚ୍ୟାନେଲ୍କୁ ମୁଁ ବି ସବସ୍କ୍ରାଇବ୍ କରିଛି, ମୁଁ ବି ଆପଣଙ୍କର ଫ୍ୟାନ୍, ଆପଣ ବି ମୋର ଫ୍ୟାନ୍। ହଁ, ମୋ ଛୋଟିଆ ଚ୍ୟାନେଲ୍ ଗୋଟେ ଆରମ୍ଭ କରିଛି ସମସ୍ତଙ୍କ ଦେଖା ଦେଖି, ତ ସେ ଚ୍ୟାନେଲ୍କୁ ମଧ୍ୟ ସବସ୍କ୍ରାଇବ୍ ଆଉ ଲାଇକ୍ କରନ୍ତୁ ଆଉ ଆମକୁ ଆଶୀର୍ବାଦ କରନ୍ତୁ। ସମସ୍ତଙ୍କର ଆଶୀର୍ବାଦ ଏମିତି ରହିଥାଉ ଆମ ଉପରେ, ଆଉ ଆମେ ଭିନ୍ନ ଭିନ୍ନ ମାଧ୍ୟମରେ କଳା ପ୍ରଦର୍ଶନ କରିକି ଆମର ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଆପଣମାନଙ୍କୁ ଦେଖାଇବାର ସୁଯୋଗ ଯେମିତି ପାଉ। ବହୁତ ଧନ୍ୟବାଦ ମ୍ୟାମ୍। ବନ୍ଧୁ, ଯେନ୍କି ଚିଙ୍ଗେର ନାଟକର ଆଉ ଜଣେ କଳାକାର ଆଜ୍ଞା ଅଛନ୍, ତାଙ୍କର୍ ଠାରୁ ଦୁଇ ପଦ ବୁଝମା ଆଉ ତାଙ୍କର୍ କଳାକାରିତା ବିଷୟରେ ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ହଉଛେ ଦିଗମ୍ବର ଠାକୁର। ଆଜ୍ଞା। ମୋର୍ ବ୍ଲକ ଜପାଟନା। ଆଜ୍ଞା। ମୋର୍ ଗ୍ରାମ ସିନ୍ଧିକାଗୁଡ଼ା, ମୋର୍ ଜିପି ବି ସିନ୍ଧିକାଗୁଡ଼ା। ଆଜ୍ଞା, ଆଜ୍ଞା। ଆଜ୍ଞା। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଆମେ ଆପଣକେ ଜାଣିଥିଲୁ ଆମର ପଞ୍ଜିଆ ନାଟରେ ଥିଲା ଟାଇମ୍ରେ। ଆଜ୍ଞା, ଆଜ୍ଞା। ତ ଏବେ ବର୍ତ୍ତମାନ ପଞ୍ଜିଆ ନାଟରେ ଛାଡ଼ି କରି କେନ୍ତା ଇନେ ଆସଲ, କେନ୍ ଆଜ୍ଞାଙ୍କର ଯୋଗାଯୋଗରେ, ସେ ବିଷୟରେ କିଛି କହନ୍। ନାଇଁ, ସେମାନେ ପଞ୍ଜିଆ ତ ବଢ଼ିଆ ଚାଲିଥିଲା, ହେନ୍ତା କିଛି ନାଇଁ ସେ। ଆଜ୍ଞା। ତ ପଞ୍ଜିଆରେ ପ୍ରୋଗ୍ରାମ ଗୁଡ଼ାକ ବି ଭଲ୍ କଲୁ, ମ୍ୟାନେଜର ବି ଠିକ୍, ସବୁ ଠିକ୍। ଆଜ୍ଞା। ଆରୁ ଇଚ୍ଛା ଲାଗଲା ଇଆଡ଼େ ଆସବାର୍ ଲାଗି, ଆରେ ଡାଇରେକ୍ଟ ମ୍ୟାନେଜର ମତେ କଣ୍ଟାକ୍ଟ କଲେ, ମୁଇଁ ଡାଇରେକ୍ଟ କଣ୍ଟାକ୍ଟରୁ ଆସଲି। ଆଜ୍ଞା, ଆଜ୍ଞା। ତ କଳାକାର ତ ଆଜ୍ଞା ଗୋଟେ ଜାଗାରେ ବି ନାଇଁ ଥିଲେ ନା ବି ବଢ଼ାବାର୍ ଲାଗି ଆଗକେ ଟିକେ ବି ତରକ ତରକ ବଢ଼ବାର୍ ପଡ଼୍ସି। ଆଜ୍ଞା। ତ କିନ୍ତୁ ବହୁତ ଖୁସି ଲାଗଲା ଆଜ୍ଞା, ଆଜି ଆମେ ଆପଣଙ୍କର ଯେନ୍ ନାଟଟା ମାନେ ଓପନିଂ ହେଇଥିଲା, ଆଜ୍ଞା। ତ ଇ ଓପନିଂ ମାଧ୍ୟମରେ ଆସଲୁ, ଦେଖି ଆସଲୁ। ଆଜ୍ଞା, ଆଜ୍ଞା। ଆଉ ଆମକେ ବହୁତ ସମ୍ମାନ କଲେ, ଆଜ୍ଞା। ଯେନ୍ କି ସାଂସ୍କୃତିକ ଅନୁଷ୍ଠାନର ଲୋକେ, ବିବେକାନନ୍ଦ କ୍ଲବର ମାନେ ୟୁଥ୍ କ୍ଲବର ମାନେ କର୍ମକର୍ତ୍ତା ଆଜ୍ଞା, ଯେନ୍ କି ସଭାପତି, ସେକ୍ରେଟାରୀ, ଅନେକ ଗୁଡ଼େ ଆଜ୍ଞା ମାନେ ଅଛନ୍, ବହୁତ ସମ୍ମାନ ଦେଲେ। ଇ ଭଳି ସମ୍ମାନ ଆମକେ ନାଇଁ ମିଲିଥି। ତ ଆପଣ ଇନେ ମାନେ ନାୟକ ଭୂମିକା କରୁଛନ୍? ହଁ, ନାୟକ ଭୂମିକାରେ ଅଛେ। ହଁ, ଫାର୍ଷ୍ଟ ନାୟକରେ ଅଛେ, ମେନ୍ କ୍ୟାରେକ୍ଟର ରୋଲ୍‌ରେ ଅଛେ। ଇ ବହିର ନାଁ ଆଜ୍ଞା? ଏ ବହିର ନାଁ ହଉଛେ ଏମିତି ସମ୍ପର୍କ କେମିତି ହେଲା, ମୋ ପ୍ରେମ ଚଢ଼ାଇ କିଏ ସେ ନେଲା। ଏ ବହିକେ କେନ୍ ଆଜ୍ଞା ଲେଖିଛନ୍ ଆଜ୍ଞା? ଏଇଟା ଗୁରୁଶ୍ରୀ ଜକ୍ସନ ଚଲାନ। ଆଚ୍ଛା, ଆପଣଙ୍କର ଗୋଟେ କଥା ଜାଣମା, ଇ ନାଟ୍ୟକେ ପରିଚାଳନା କରୁଛନ୍, ମାନେ କ୍ଲବ୍ ବାଲାର ଆଜ୍ଞା ମାନେ ପରିଚାଳନା କରୁଛନ୍ ନା କେନ୍ ପର୍ସନାଲ କରୁଛନ୍? ନାଇଁ, ସେମାନେ ନିଜେ ପରିଚାଳନା କରୁଛନ୍। ମାନେ ଆମର ସଂଘ ଆଜ୍ଞା ମାନେ? ହଏ, ସଂଘ ଆଜ୍ଞା ମାନେ କରୁଛନ୍। ଯେନ୍ ମାନେ ବିବେକାନନ୍ଦ ସଂଘର ଆଜ୍ଞା? ହଁ, ବିବେକାନନ୍ଦର ସଂଘ ମାନେ କ୍ଲବ୍ ଭାଇ ମାନେ ଗାଁର ଲୋକ୍ ଇଏ କରୁଛନ୍। ଆଜ୍ଞା, ଆଜ୍ଞା। ତ କେତେ ଖୁସି ଲାଗୁଛେ ଆଜ୍ଞା, ଏ ତ ନୂଆ ମଞ୍ଚ, ଆପଣ ନୂଆ କରି ଅଭିନୟ କରୁଛନ୍, ଆଜ୍ଞା। ଯେନ୍ କି ତାଙ୍କର ବି ମାନେ ଗାଁ ଗୋଟେ ବି କଳାକାର ଗାଁ, ଚିଙ୍ଗୁଡ଼ିସର। ତ ବ୍ୟାଣ୍ଡରେ, ମେଲୋଡିରେ ବି ତାଙ୍କର ନାଁ ଅଛେ, ଆଉ ସେଟା ବି ବହୁତ ଜାଗାରେ ନାମ ଅର୍ଜନ କରିଛେ। ଆଉ ଆଜି ନାଟକ ଅଛନ୍, ଆଜି ପ୍ରଥମ ମଞ୍ଚ, ତ ଇନେ ଆପଣ କେତେ ଖୁସି ଅଛନ୍? ମୁଇଁ ତ ବହୁତ ଖୁସି, ଆର୍ ବିଶେଷ କରି ଧନ୍ୟବାଦ ଦଉଛେ ମୁଇଁ ୟୁଟ୍ୟୁବର ଭାଇ ମାନକେ। ମୁଇଁ ଏତେ ୟୁଟ୍ୟୁବର, ଏତେ ଷ୍ଟେଜ୍ କରିଛେ, ନାଇଁ ଦେଖିଥାଇ। ଆଜି ତ ପୁରା ଷ୍ଟେଜ୍ ବୁଲି ଯାଇଛନ୍, ସବୁ ୟୁଟ୍ୟୁବର ଆସିଛନ୍, ଯାହା ଯେ କଳାହାଣ୍ଡିର ସବୁବେଲେ ଚଲବା। ଆଜ୍ଞା। ତ ମୋର୍ ବହୁତ ଖୁସି, ବହୁତ ଗର୍ବ ଅନୁଭବ। ଆଜ୍ଞା, ଆଜ୍ଞା। ଆର୍ ପୁଣି ଥରେ ସେକେଣ୍ଡ ଥର ତମର ଚ୍ୟାନେଲରେ ଆସୁଛେ, ଆର୍ ମୁଇଁ ବହୁତ ଖୁସି। ଆଜ୍ଞା, ଆଜ୍ଞା। ତ କିଛି ନି, ବେଶୀ କଥା ତ ହେବାର୍ ନାଇଁ, ଏଇଟା ତ ଭ୍ଲଗ୍ ଟାଇମ୍, ଆପଣଙ୍କର ବି ଅଭିନୟ କରବାର୍ ଟାଇମ୍। ଆଜ୍ଞା। ତ ଏଇନା ଗୀତ, ସିନ୍ ବି ଆସୁଛେ। ଗୀତ ଦୁଇ ପଦ ଆମର ଦର୍ଶକ ବନ୍ଧୁ ଶୁଣେଇ। ଠିକ୍ ଅଛି ଆଜ୍ଞା। ନୀଳ ନୟନା ରୂପସୀ ବାଳା ଲୋ ନୀଳ ନୟନା, ମତେ ପ୍ରେମ ପ୍ରେମ କଥା ଆଉ କହନା, ମତେ ମିଠା ମିଠା କଥା ଆଉ କହନା, ଦୂରେ ରୁହ ମୋ ଦେହକୁ ଛୁଅନା, ଦୂରେ ରୁହ ମୋ ଦେହକୁ ଛୁଅନା, ତମ ନାରୀ ଜାତିର ଗୋଟେ ଛଳନା, ତମ ନାରୀ ଜାତିର ଗୋଟେ ଛଳନା। ତ ଦେଖୁନ୍ ଆଜ୍ଞା, ଆପଣ ତ ନୂଆ ଅନୁଷ୍ଠାନରେ ଆଜି ବର୍ତ୍ତମାନ ଓପନିଂ ନାଟଟା ହେଲା। ଆଜ୍ଞା। ବର୍ତ୍ତମାନ ଏଇ ଡେଟ୍‌ଟା ବି 1 ତାରିଖ ଥିଲା, ହଁ, 1। ବର୍ତ୍ତମାନ 4 ତାରିଖରେ ହେଇଛେ। ହଁ, ସାର୍। ତ କିଛି ଗୋଟେ କାରଣ ଥିବା ଏଇ ଜାଗାରେ? ଅଛି, ଅଛି ଆଜ୍ଞା। ଆଜ୍ଞା। ଆକ୍ଚୁଆଲି 1 ତାରିଖ ଆମର ଓପନିଂ ଡେଟ୍ ଥିଲା, ତ 31 ତାରିଖ ଦିନ ସନ୍ଧ୍ୟାରେ ଆମର ନାଟଗୁରୁର ତାଙ୍କର ଛୁଆ ଗୁଟେ, ଛୋଟ ଛୁଆ ପେଟ ଭିତରୁ ଗୁଟେ ଖରାପ ହେଇଗଲେ, ତେଣୁକରି ବନ୍ଦ କରିଦେଲୁ। ଆର୍ 4 ତାରିଖ ଏଇଟା ରଖିଥିଲୁ। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ, ବହୁତ ଦୁଃଖର ବିଷୟ ଆଜ୍ଞା। ଆଜ୍ଞା, ବହୁତ ଦୁଃଖର ବିଷୟ ଆଜ୍ଞା। ସେ ଗୁରୁ ଆଜ୍ଞାଙ୍କର ସମସ୍ତଙ୍କର ମାନେ ସୁବିଧା ଥିଲା ବୋଲିକରି ଆପଣ 1 ତାରିଖରେ ଓପନିଂ କରିବେ ବୋଲିକରି ପାମ୍ପଲେଟ୍‌ରେ ବି ସବୁ ଜାଗାରେ ଚର୍ଚ୍ଚିତ ମାନେ ପଠେଇଥିଲେ। ପ୍ରସାରଣ ହେଇଥିଲା ଆଜ୍ଞା। ଆଜ୍ଞା। ତ ସବୁ ଜାଗାରେ ପଠେଇଥିଲୁ ଆମେ। ଆଜ୍ଞା। ସବୁ ଜାଗା ନାଟ ଜଗତରେ ଛାଡ଼ିଥିଲୁ। ତାପରେ ନାଟ ଜଗତର ସଭାପତି ସେ ସମସ୍ତ ଲୋକେ ନିମନ୍ତ୍ରଣ ହେଇଥିଲା 1 ତାରିଖ। କିନ୍ତୁ ଦୁଃଖର ବିଷୟ, ଗୁରୁଙ୍କର ଗୁଟେ ପ୍ରୋବ୍ଲେମ୍ ହେଇଗଲେ ତ ଆର୍ କିଛି ନାଇଁ କରି ହେନା। ଫେର୍ ତାଙ୍କର ସ୍ତ୍ରୀର ଗୁଟେ ଗର୍ଭରୁ ଛୁଆ ଜନ୍ମ ହେଇକରି ଖରାପ ହେଇଗଲା। ତ ବହୁତ ଖୁସି ଲାଗଲା ଆଜ୍ଞା, ଆପଣଙ୍କର ରୋଲ୍ ବି ଅଭିନୟ ବି କରବାର ସମୟ ଆସିଗଲା। ଆଜ୍ଞା। ତ ଆମର ଦର୍ଶକ ବନ୍ଧୁ ମାନେ କାଣା କିଛି କହନ୍ ଆଜ୍ଞା। ଦର୍ଶକ ମାନେ ତ ଆମର ଭଗବାନ, ଆର୍ ଦର୍ଶକ ମାନେ ଯେତେ ଆମକେ ଭଲ ପାଇବାଟା ଦେବେ, ଆମେ ବହୁତ ଖୁସି ହେମୁ। ଆରୁ ଆମର ନୂଆ ନାଟକେ ଟିକେ ଆଗକେ ନେବା ଲାଗି ଆମର ଦର୍ଶକ ମାନଙ୍କୁ ମୋର ଅନୁରୋଧ। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଯାହା ହଉ, ନୂଆ ନାଟ ଗୁଟେ ବି ଖୋଲିଛନ୍, ଯେନ୍ କି ତାଙ୍କର କମିଟିର ଆଜ୍ଞା ମାନେ, ଗାଁର ଯେନ୍ କି ଅନୁଷ୍ଠାନର ଆଜ୍ଞା ମାନେ, ସେ ନାଟକେ ବି ଟିକେ ଆଗକେ ଯାଉ, ଦର୍ଶକ ମାନକେ ଏତ୍କି ଆଜ୍ଞା ବି କହେଲେ, ମୋର୍ ତରଫରୁ ବି ନମସ୍କାର। ତ ଆପଣ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ବହୁମୂଲ୍ୟ ମତାମତ ଦେବାରୁ ଆଜ୍ଞା ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ତ ଦର୍ଶକ ବନ୍ଧୁ, ଆମର ଠାରେ ଯେନ୍ କି ଆଜ୍ଞା ଏ ଚିଙ୍ଗୁଡ଼ିସର ନାଟକରେ ନାୟିକା ଭୂମିକା ଅଭିନୟ କରିଛନ୍, ତ ତାଙ୍କର୍ ଠାରୁ ବୁଝମା, ମାନେ ପ୍ରଥମ ନାୟିକା ନା ଦ୍ୱିତୀୟ ନାୟିକା, ଆଉ କେତେଟା ନାୟିକା ଭୂମିକା ଅଛନ୍, ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦେବେ ଆଜ୍ଞା। ଆଜ୍ଞା, ମୋର୍ ନାଁ ହଉଛେ ମିନୁ ନାୟକ, ଆଉ ମୋର୍ ଗାଁ ହଉଛେ ଜୁନାଗଡ଼, ଥାନା ବି ଜୁନାଗଡ଼, ବ୍ଲକ ବି ଜୁନାଗଡ଼ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଆଜି ଏ ଯେନ୍ ଚିଙ୍ଗୁଡ଼ିସର ନାଟ ଅଭିନୟ କରୁଛନ୍, ତ ଆପଣ ନାୟିକା ଭୂମିକା ଅଭିନୟ କରୁଛନ୍, ଆପଣଙ୍କର ଗେଟଅପ୍‌ରେ ଜଣା ପଡୁଛେ। ତ କେତେଟା ନାୟିକା ଅଛନ୍ ଆଉ ଆପଣ କେତେ ନମ୍ବର ନାୟିକା? ଏଥିରେ ଡବଲ ନାୟିକା ଅଛନ୍ ସାର୍, ଆଉ ମୁଇଁ ହଉଛେ 2 ନମ୍ବର ନାୟିକା। ଆଜ୍ଞା। ଆଉ ଆମର ଜଣେ ଅଛନ୍, ସେମାନେ 1 ନମ୍ବର ନାୟିକା କରସନ୍, ଅଜୟ ଭାଇ, ହଏ। ଅଜୟ ଆଜ୍ଞା 1 ନମ୍ବର, ଆପଣ 2 ନମ୍ବର। 2 ନମ୍ବର, ଆଜ୍ଞା। ନାଟକଟା ଯେନ୍ କରୁଛନ୍, ଏଟା କେତେ ଦିନ ଖଣ୍ଡେ ରିହର୍ସାଲ୍ ହେଇଥିଲା ଏଇ ଜାଗାରେ, ଆଉ ଆଜି ଓପନିଂ କରିଛନ୍ତି, କେତେ ଦିନ ଖଣ୍ଡେ ରିହର୍ସାଲ୍? ଏଟା ତ ଖଣ୍ଡେ ସାର୍ 15 ଦିନ ଖଣ୍ଡେ ରିହର୍ସାଲ୍ ହେଇଥିଲା, ବଟ୍ ଆମରଟା 1 ତାରିଖ ନେ ଓପନ୍ ହେବାର ଥିଲା। ବେଲେ ଦୁଃଖର କଥା, ଆମର ସେ ଗୁରୁଙ୍କ ତାଙ୍କର ପୁଅ ଗୋଟେ ଖରାପ ହେଇଗଲେ, ତ ସେଥିଲାଗି ନାଟକେ ବାତିଲ ରଖା ହେଇଥିଲା, ଆଉ ଆଜି କରାହଉଛି। 4 ତାରିଖ ଓପନିଂ। ଆଜ୍ଞା। ଏଇନର୍ ଯେନ୍ ଅନୁଷ୍ଠାନରେ ଆଜ୍ଞା ମାନେ ଯେନ୍ ନାଟଟା ମାନେ ଗଠନ କରିଛନ୍, ତ ସେ ଆଜ୍ଞା ମାନେ କେତେ ଭଲ୍? ବହୁତ ଭଲ୍ ଆଜ୍ଞା। ତାଙ୍କେ ସେ ସବକର୍ ମ୍ୟାନେଜର ଆଜ୍ଞା ବେଶୀ ବେଶୀ ଭଲ୍, ଆଉ ତାଙ୍କର ପୁଅ ବି ବେଶୀ ହେଲ୍ପ କରସନ୍। ମ୍ୟାନେଜରସିପରେ ସେ ଅଛନ୍ ଯେ ବହୁତ ବହୁତ ଭଲ୍ ଲାଗ୍ସି, ବହୁତ ଭଲ୍ ଲାଗ୍ସି। ଏନର୍ ଅନୁଷ୍ଠାନର ଆଜ୍ଞା ତ ବହୁତ ସୁନ୍ଦର। ଆଜି ଗୋଟେ ମାନେ ନିଆରା ଢଙ୍ଗରେ ଆମକେ ୟୁଟ୍ୟୁବର ମାନକେ ଯେନ୍ କି ଗୋଟେ ସାର୍ଟିଫିକେଟ୍ ଦେଇକରି, ଆମକେ ଯେନ୍ ଫୁଲତୋଳା ଦେଇକରି ଯେନ୍ ସ୍ୱାଗତ ସମ୍ବର୍ଦ୍ଧନା ଜଣାଲେ, ତ ଏନ୍ତି ଆମର୍ କେନ୍ସି ଏତେ ଆମେ ୟୁଟ୍ୟୁବର କରି ଆସ୍ଲୁ, କେନ୍ସି ଜାଗାରେ ନି ଜାଗା ଫାର୍ଷ୍ଟ ଟାଇମ୍ ହେଇଛେ। ତ ସେ ଆଜ୍ଞା ମାନେ ବହୁତ ବଢ଼ିଆ ଆଉ ବହୁତ ସୁନ୍ଦର କରି ସମ୍ମାନ ଦେଇଛନ୍ ଲୋକକେ। ଲୋକକେ ଯେତେ ସମ୍ମାନ ଦେବେ ସେତେ ପାଇବେ। ତ ଆପଣଙ୍କର ଅଭିନୟ ତ ସମୟ ଆସିଯାଉଛି ଆଜ୍ଞା, ଏନର୍ ଗୀତ ବୋଧେ ଆମକର ଦର୍ଶକ ବନ୍ଧୁ ଶୁଣେଇ ଦିଅ। ଠିକ୍ ଅଛେ ସାର୍। ହିରୋ ପାଖେ ଯେନ୍ ବେଲେ ପ୍ରପୋଜ ଗୀତ ଗୋଟେ କହିଦେଉଛନ୍ ସାର୍। ଠିକ୍ ଅଛି। ଏ ବୀର, ଆସ, ମୋ ପାଖକୁ ଚାଲି ଆସ। ଏ, ତୁମକୁ ଦେଖିଲା ପରେ ମୁଁ ତୁମକୁ ବହୁତ ଭଲ ପାଇ ସାରିଛି। ଆସ ନା, ମୋ ପାଖକୁ ଚାଲି ଆସ। ଏ, ତୁମ ପ୍ରେମ ବାଇ କଲା ହେଲି ପାଗଳ, କହିଦେଲି ମନ ଖୋଲି ପାଏ ମୁଁ ଭଲ। ତୁମ ପ୍ରେମ ବାଇ କଲା ହେଲି ପାଗଳ, କହିଦେଲି ମନ ଖୋଲି ପାଏ ମୁଁ ଭଲ। କର ନାହିଁ ମତେ ତୋ ପର, ହେ ନାଗର ଚଖା ପ୍ରେମ ସୁର, ହେ ନାଗର ଚଖା ପ୍ରେମ ସୁର, ଚଖା ପ୍ରେମ ସୁର, ହେ ନାଗର ଚଖା ପ୍ରେମ ସୁର। ବହୁତ ସୁନ୍ଦର ଲାଗଲା, ବହୁତ ଧନ୍ୟବାଦ। ତ ଆପଣ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଦୁଇ ପଦ କହେବାର ଯେନ୍ ସୁଯୋଗ ଦେଲେ, ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ବହୁତ ବହୁତ ଧନ୍ୟବାଦ। ମୁଁ ଏତ୍କି ଚାହୁଁଛେ କି ଆପଣ ଆସିକି ଆମର ଏ ମଞ୍ଚରେ ସ୍ୱାଗତ କଲେ ଆଉ ଉପସ୍ଥିତ ରହିଲେ, ଆଉ ଏ ପର୍ଯ୍ୟନ୍ତ ବି ଉପସ୍ଥିତ ଅଛନ୍। ବହୁତ ବଢ଼ିଆ ଲାଗୁଛେ ଆଜ୍ଞା, ମାହୋଲ ବି ଏପଟ ବହୁତ ଅଛେ, ବହୁତ ବଢ଼ିଆ ଲାଗୁଛେ। ଏତ୍କି ଚାହିଁବି ଦର୍ଶକ ବନ୍ଧୁକେ କି ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍ ଆଉ କମେଣ୍ଟ କରନ୍, ଆଉ କାଣା ଭୁଲ ଥିଲେ ଆମକୁ କ୍ଷମା କରବେ, କମେଣ୍ଟରେ କହିବେ। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ହଁ ଦର୍ଶକ ବନ୍ଧୁ, ଦେଖନ୍, ଏ ଚିଙ୍ଗୁଡ଼ି ସର ନାଟକରେ ଯେନ୍ଟା କି ଆଜ୍ଞା ଜଣେ ଅଭିନୟ କରିଛନ୍, ତ ତାଙ୍କର ଅଭିନୟକେ ବେଶ ମାନବାର ପଡ଼ବା। ଯେହେତୁ କାଣା ମନେ ପଡୁଛେ କି ଆମର ଯେନ୍ ବରଗଡ଼, ବଲାଙ୍ଗୀର ମାନେ ଯେନ୍ ମାନେ ଆମର ଆଜ୍ଞା ମାନେ ଥିସନ୍, ଯେନ୍ କି କିନ୍ନର ଆଜ୍ଞା ମାନେ, ସେ ଆଜ୍ଞାଙ୍କର ଭଳିଆ ଦେଖାଯାଉଛନ୍, ଆର୍ ବରଗଡ଼ ସହ ଗଡ଼ ଆର୍ କାଁ କରେ ମଟର, ଏନ୍ତା ଭଳିଆ ଦେଖାଯାଉଛନ୍। ତ ତାଙ୍କର ଅଭିନୟ ବି ଦମଦାର ହେ, କିନ୍ତୁ ତାଙ୍କର ଠାରୁ ଦୁଇ ପଦ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ଆଜ୍ଞା। ପ୍ରଥମେ ତ ମୁଇଁ ସ୍ୱାଗତ କରବି ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜ୍ଞା। ବହୁତ ବହୁତ ଧନ୍ୟବାଦ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆସଲେ ଆମର୍ ନାଟକେ, ଆଜ୍ଞା। ଆରୁ ମୂଲ୍ୟବାନ ସମୟ ଦେଲେ, ସେଥିଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା, ଆଜ୍ଞା। ଆଉ ମୋର୍ ପରିଚୟ ହେଲା ଆଜ୍ଞା, ମୋର୍ ଗାଁ ହଉଛେ ପାଣିଗାଁ। ମୁଇଁ ଚିଙ୍ଗେଡ଼ସରର ସରପଞ୍ଚର ପ୍ରତିନିଧି ଅଛେଁ। ଆଉ ଇ ଚିଙ୍ଗେଡ଼ସର ନାଟ ନେ ଏଖା ଅଭିନୟ କରୁଛେଁ ଆଜ୍ଞା। ଆଜ୍ଞା, ଆଜ୍ଞା। ଅଭିନୟ, କେନ୍ ଅଭିନୟ କରୁଛନ୍ ଆଜ୍ଞା, ତାଙ୍କର ନାଁ ଟିକେ? ମୁଇଁ ଇନେ ହାଇୱା ଟ୍ରକ୍ ବୋଲିକରି ଗୋଟେ କମେଡି ସିନ୍ ଅଛେ ଆଜ୍ଞା। ଆଜ୍ଞା। ସେନେ ମୁଇଁ ଅଭିନୟ କରୁଛେଁ। ତ ଅଭିନୟ କେବେ କରିଥିଲେ ନା ଏଇଟା ପ୍ରଥମ କରି ଆପଣ କରୁଛନ୍? ନାଇଁ ଆଜ୍ଞା, ମୋର୍ ଜୀବନେ ମୁଇଁ ଅଭିନୟ କେବେ ନାଇଁ କରିଥି। ଫାର୍ଷ୍ଟ ଟାଇମ୍ କରୁଛନ୍? କେବେ ନାଇଁ କରିଥି। ତ ଆପଣ ଯୋଉ ଗଲେ ବି ଟିକେ ହସି ହସି, ମାନେ ଲାଜକୁଲି ଲତା ଭୁଲି ଗଲ। ଆଜ୍ଞା। ମୁଇଁ ବି ଜାଣି ପାରିଲି ଯେ ଆଜ୍ଞା ନୂଆ କରି ଏକା ଅଭିନୟ କରୁଛନ୍, ମୋର୍ ମନୋଭାବ। ଆଜ୍ଞା, ଆଜ୍ଞା। ତ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଆପଣକେ ମାନେ ଯେନ୍ତା ଗେଟଅପ୍ ବି ଅଛେ, ବହୁତ ସୁନ୍ଦର ଲାଗୁଛେ, ଆଉ ଆପଣ ଅଭିନୟ ବି କଲେ, ତ ହାଇୱା ଟ୍ରକ୍ ବୋଲିକରି ଅଛେ। ଆଜ୍ଞା। ଗୀତ ଟିକେ ଆମର ଦର୍ଶକ ବନ୍ଧୁ ଶୁଣେଇଦେବେ। ହଁ, ନିହାତି ଶୁଣେଇବି ଆଜ୍ଞା। ତାର ପୂର୍ବରୁ ଦୁଇ ପଦ କହିଦେସି ଆର୍ ତାପରେ ଶୁଣେଇବି ଗୀତଟା। ମୁଇଁ ଆଜ୍ଞା ମେଲ୍ କମେଡି ବି କରିଛେଁ। ଆଜ୍ଞା। ମେଲ୍ କମେଡି ନେ ଦର୍ଶକର ହେତ୍କି ଭଲ ପାଇବାଟା ନାଇଁ ଆସି। ଆଜ୍ଞା। ତାପରେ ମୋର୍ ଗୁରୁ ଦେଖଲେ, ମୋର୍ ଗୁରୁ ବୈଦ୍ୟନାଥ ମାଝୀ ଯେ ଅଛନ୍, ଆଜ୍ଞା। ସେ ବି କମେଡି କରସନ୍, ସେ ସବୁ ପ୍ରକାର ଅଭିନୟ ନେ ସେ କରିପାରସନ୍ ସେ। ସେ କହେଲେ ଯେ ଅରବିନ୍ଦ, ତମେ ଫିମେଲ୍ ରୋଲ୍ କଲେ ଏକା ଆମର୍ ଦର୍ଶକକେ ବହୁତ ଭଲ ପାଇବାଟା ମିଲବା। ଆଜ୍ଞା। ଗୁରୁ, ମୁଇଁ ତ କେବେ ନାଇଁ କରି ଫିମେଲ୍ ରୋଲ୍, ମୁଇଁ କେନ୍ତା କରି କରବି ବୋଲିକରି ମୁଇଁ ତାଙ୍କେ କହିଥିଲି। ସେ ମୋକେ ସାହସ ଦେଇଥିଲେ। ଆରୁ ପ୍ରଥମ ଷ୍ଟେଜ୍ ଚଢ଼ିଥିଲି ଆଜ୍ଞା ମୁଇଁ ଆପଣଙ୍କର ନୂଆପଡ଼ା ଡିଷ୍ଟ୍ରିକ୍ଟ, ଆଜ୍ଞା। ନୂଆପଡ଼ା ଡିଷ୍ଟ୍ରିକ୍ଟ କୋମନାପହର କାଏଁ ଗାଁ ଗୁଟେ ଆଜ୍ଞା। ଆଜ୍ଞା, ଆଜ୍ଞା। ସେନେ ପ୍ରଥମ କରି ମୁଇଁ ଚଢ଼ିଥିଲି ଫିମେଲ୍ ରୋଲ୍ କରି କରି। ଆଜ୍ଞା। ଆର୍ ସେନେ ମୋକେ ଅଭିନୟ ମୋକେ ଶିଖେଇଥିଲେ ଆମର୍ ଗୁରୁ। ସେନର୍ ପଦେ ମୁଇଁ କହିଦଉଛେଁ। ଆଜ୍ଞା। ମୋର ନାଁ ତ ହାଇବା ଗାଡ଼ି ନାଇଁ ସେ କେଣ୍ଟର, ମୋର ନାଁ ତ ହାଇବା ଗାଡ଼ି ନାଇଁ ସେ କେଣ୍ଟର। କିଏ ହେବ ଡ୍ରାଇଭର, କିଏ ହେବ ଡ୍ରାଇଭର, ଲାଇସେନ୍ସ ପତର ଯୁଗାଡ଼ କର। ଲାଇସେନ୍ସ ଥିଲେ ସିନା ପାରବୁ ଗାଡ଼ି ଚଢ଼ି, ଏନ୍ତା ମନ୍ତର ମାରି ଦେବି ପଛେ ଯିବୁ ପଡ଼ି। ମୋର ଭୁସ୍କି ଗାଗର ଦେଖି କାଏଁ ଯେ ଲାଗୁଛେ ଡର, ମୋର ଭୁସ୍କି ଗାଗର ଦେଖି କାଏଁ ଯେ ଲାଗୁଛେ ଡର। କିଏ ହେବ ଡ୍ରାଇଭର, କିଏ ହେବ ଡ୍ରାଇଭର, ଲାଇସେନ୍ସ ପତର ଯୁଗାଡ଼ କର। ବହୁତ ସୁନ୍ଦର ଆଜ୍ଞା, ଆପଣଙ୍କର ଗୀତରେ ନାଚି ଦେବାକେ ଲାଗୁଛେ। ଆଉ ଆପଣଙ୍କୁ ଦେଖିଲେ ତ ଆଉ ନାଇଁ କହନ୍ ନା ଆଜ୍ଞା, କାଣା କହେବେ, ମୋର୍ ଦିଲ୍ ବି ପୁରା ଉତ୍ସାହିତ ହେଇଯାଉଛେ ଆପଣ ଦେଖିକରି। ଏନେ ଆର୍ ଗୋଟେ ଗୀତ ଥିଲା ଆଜ୍ଞା, ଆର୍ ଗୋଟେ ଗୀତ ମୋର୍ ଗୁରୁ ବି ଶିଖେଇଛନ୍ ମକେ। ଆଜ୍ଞା। ସେନେ ଗୋଟେ ଆମର ମୋର୍ ଅଣ୍ଡ୍ରାଟା ଯେତେବେଲେ ମଦ ପିଇ କରି ଆଇସନ୍, ଆଜ୍ଞା। ସେନେ ଗୋଟେ ଗୀତ ଅଛେ। ଆଜ୍ଞା। ସେ ଗୀତଟା ଆପଣମାନଙ୍କର ଜରିଆନେ ମୁଇଁ ଟିକେ ଦର୍ଶକ ସମାଜକେ ଶୁନେଇ ଦେବାକେ ଚାହୁଁଛେ। ସେ ଗୀତଟା ହଉଛେ, ଏ ମଡିଖିଆ ଗଜା ଟୁରା ଲବରଡ଼ା ବାଘ ଧରା, ଏ ମଡିଖିଆ ଗଜା ଟୁରା ଲବରଡ଼ା ବାଘ ଧରା, ମଦ ଭାଟି ନେ କଲୁ ତୁଇ ବସା ରେ, ବସା ରେ, ବସା ରେ। ଏ ଟେଟ୍ ମେରା ଘରର ହରା ହେଲା ନ ଯେ ସା କେତେ ସାରେ, ଏ ଟେଟ୍ ମେରା ଘରର ହରା ହେଲା ନ ଯେ ସା କେତେ ସାରେ। ପିଲା ଟୁକିଲ ପଇସା ମାଗଲେ ନାଇଁ ଦିଉ ଅନେ, ବୁଲି ବୁଲୁଥିସୁ ଇ ଗାଁର ଫାଡୁ ପିଲା ସନେ। ଇ କଥା ନାଇଁ ସେ ବନେ, କହିଦିଅ ଛନେ, ଇ କଥା ନାଇଁ ସେ ବନେ। ଘର ବୁଡୁ ଦୁଆର ବୁଡୁ ଖରି ଗିନା ବନ୍ଧା କରୁ, ଘର ବୁଡୁ ଦୁଆର ବୁଡୁ ଖରି ଗିନା ବନ୍ଧା କରୁ, ପଡ଼ିଗଲା ଶନି ଦଶାରେ, ଦଶାରେ, ଦଶାରେ। ଏ ଟେଟ୍ ମେରା ଘରର ହରା ହେଲା ନ ଯେ ସା କେତେ ସାରେ। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର ଲାଗଲା ଆଜ୍ଞା। ଆପଣ ଇ ଗେଟଅପ୍‌ରେ ଇ ଗୀତ ମାନେ ଯେନ୍ଟା ଆପଣକେ ଗୋଟେ ନାଟ ଜଗତରେ ଗୋଟେ ନିଆରା ଢଙ୍ଗରେ ପହଞ୍ଚୁଛନ୍। ଆଜ୍ଞା। ଆପଣ ଆଉ ଦର୍ଶକକେ ନିହାତି ଖୁସି ଲାଗ୍ବା। ମୁଇଁ ଏବେ ଆପଣକେ ମୁଇଁ କହି ଦଉଛେଁ। ଆଜ୍ଞା, ନିହାତି ଆଜ୍ଞା, ଆପଣ ଅଭିନୟ ବି କରୁଛନ୍, ଆପଣ ଟିକେ ଗେଟଅପ୍ ରହିଛନ୍, କଳା ପ୍ରତି ଜାରି ରଖିଛନ୍ ଆଜ୍ଞା। ଆଜ୍ଞା। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଆପଣ ଯେନ୍ ବହୁମୂଲ୍ୟ ମତାମତ ଦେଲେ, ଦୁଇ ପଦ କହେବା ଯେନ୍ ସୁଯୋଗ ଦେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ଦର୍ଶକ ବନ୍ଧୁ, ଝିଙ୍ଗେଶ୍ୱର ନାଟକରେ ଯେନ୍ ଆଜ୍ଞାକେ ଗୋଟେ ଦେଖନ୍, ମାନେ ଭିନ୍ନ ମଡେଲର ଗୋଟେ ମାନେ ଅଭିନୟ ନାଲା ଭଳିଆ ଦେଇଛନ୍, ଯେନ୍ତା କି ଗୋଟେ କ୍ୟାରେକ୍ଟର ରୋଲ୍ ଭଳିଆ। ତ ତାଙ୍କର ଠାରୁ ଦୁଇ ପଦ ଜାଣମା, ତାଙ୍କର ପରିଚୟ ଜାଣମା। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଦିଅନ୍ ଆଜ୍ଞା। ମୁଇଁ କଲ୍ୟାଣ ପୂଜାରୀ ଆଜ୍ଞା, ଆଜ୍ଞା। ସିଙ୍ଗୁଡ଼ି ସହର ଘର। ଆଜ୍ଞା, ଆଜ୍ଞା। ଆରୁ ଇଟା ମୁଇଁ ମନ୍ତ୍ରୀ ରୋଲ୍, କ୍ୟାରେକ୍ଟର ରୋଲ୍‌ରେ ଅଭିନୟ କରିଛନ୍। ଆଜ୍ଞା। ତ ଆପଣ କେବେ ଅଭିନୟ କରିଥିଲେ ନା ପ୍ରଥମ ଟାଇମ୍ ଇଟା ଅଭିନୟ କରିଛନ୍ ଆଜ୍ଞା? ଅଭିନୟ ତ ମୁଇଁ ଆଗରୁ ବି କରିଛେଁ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଏଇ ବହି ମୁଇଁ ଦେଖି ସାରଲା ପରେ ଆଜ୍ଞା। ମତେ ଟିକେ ଖୁସି ଲାଗଲା ଯେ ମୁଇଁ କ୍ୟାରେକ୍ଟର ରୋଲ୍ ଏକା କରବି ବୋଲି। ଆଜ୍ଞା, ଆଜ୍ଞା। ମକେ ତ ଅଲଗା ରୋଲ୍ ଦଉଥିଲେ ବୋଲେ ତ। ଆଜ୍ଞା। ଯେ ନାଇଁ, ମୁଇଁ କ୍ୟାରେକ୍ଟର ରୋଲ୍ ଏକା କରବି, ଇ ରୋଲ୍ ମକେ ଭଲ୍ ଲାଗବା ଆର୍ ମୁଇଁ କରି ପାରବି ବୋଲିକରି। ଅଭିନୟ ଯେନ୍ କରୁଛନ୍, ଆମକେ ତ ବହୁତ ଖୁସି ଲାଗଲା। ଆଜ୍ଞା। ଦର୍ଶକ ମାନକେ ନିହାତି ଖୁସି ଲାଗୁଛେ ଆଜ୍ଞା। ସିଓର ଆଜ୍ଞା। ଆଜ୍ଞା। ଆପଣ ମାନକେ ଯଦି ଖୁସି ଲାଗବା ବେଲେ ତ ଆମକେ ବି ଖୁସି ଲାଗବା ଆଜ୍ଞା। ଆଜ୍ଞା, ଆଜ୍ଞା। ତ ଆପଣ ଡାଇଲଗ ଗୋଟେ ଆମର ଦର୍ଶକ ବନ୍ଧୁ ମାନକେ ଇନ ଶୁଣେଇ ଦିଅନ୍ ଆଜ୍ଞା। ଦୀର୍ଘ 20 ବର୍ଷ ସଶ୍ରମ କାରାଦଣ୍ଡ ଭୋଗ କରି ଆଜି ମୁଁ ବର୍ତ୍ତମାନ ମୁକ୍ତ ହୋଇଛି। ହେଲେ ମୋର ପୁତ୍ର ଶ୍ରବଣ କୁମାର ଆଉ ମୋର ଧର୍ମ ପତ୍ନୀ ସୁରଭି, ସେମାନଙ୍କୁ ମହାରାଜାଙ୍କ ଦାୟିତ୍ୱରେ ଛାଡ଼ି ଯାଇଥିଲି। ହେଲେ ରାଜଉଆସରେ ସେମାନେ ଅତି ଲାଳନ ପାଳନରେ ଥିବେ। ନା, ମୋତେ ଗୋଟିଏ କାମ କରିବାକୁ ହେବ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆଜ୍ଞା, ଆଜ୍ଞା। ଯେହେତୁ ଅନେକ ଜାଗା ଯାଇଛୁ ଆଜ୍ଞା, ଏତ୍କି ସମ୍ମାନ ନି ଦେଇଥି, ଏତ୍କି ମଞ୍ଚରେ ଡାକି କରି ଆଜ୍ଞା, ଏଇଟା ଗୋଟେ ଆମର ଜୀବନ୍ତରେ ରହିଯିବା ଆଜ୍ଞା କଥାଟା। ଆଜ୍ଞା, ଆଜ୍ଞା, ଆଜ୍ଞା। ତ ବହୁତ ଆପଣମାନଙ୍କର ଭଲ ପାଇବା, ଆପଣମାନଙ୍କର ଖୁସି, ଆପଣମାନଙ୍କର ସହାନୁଭୂତି ଥାଉ, ଆପଣମାନଙ୍କର ଦୟା ଆମର ଉପରେ ଲାଗିଥାଉ ଆଜ୍ଞା। ଦର୍ଶକ ବନ୍ଧୁ, ଆଜି ଚିଙ୍ଗୁଡ଼ିସର ନାଟକରେ ଆପଣ ତ ଦେଖିପାରୁଥିବେ, ଯେନ୍କି ଦୁର୍ଦାନ୍ତ ଖଳନାୟକ ଭୂମିକାରେ ଅଭିନୟ କରିଛନ୍। ଆଉ ତାଙ୍କେ ମୁଇଁ ଆଜି ଦେଖଲାକେ ଯେନ୍କି ଆମର ଗୋଟେ ମାନେ ସିରିଏଲ୍ ମନ୍ତେ ଥିଅନ୍, ଫିଲ୍ମ ମନ୍ତେ ବି ଥିଅନ୍, ଯେନ୍ଟାକି ତୋ ପାଇଁ ନେବି ଶହେ ଜନମରେ ବୀରେନ୍ଦ୍ର ଆଜ୍ଞା, ଯେନ୍ଟାକି ତାଙ୍କର ବାଲ୍ ବି ଲଣ୍ଡା, ତାଙ୍କେ ମନେ ପଡୁଛେ। ଆଉ ନାଟ ଜଗତର ବିଶେଷ କରି ମୋର୍ ଗୁରୁ ଶ୍ରୀ, ମାନେ ମୋର୍ ଗୁରୁ, ମୋର୍ ଗୁରୁ ଏକା ବଲସେ, ସେମାନେ ତ ଗୁରୁ ହନ୍ କି ଯାହା ବି ହନ୍ ଜାଗାର ଲଗେ, ମୋର୍ ଆଚାରୀ ଗୁରୁ ଗଣେଶଲାଲ ଆଚାରୀ, ତାଙ୍କର ଭଳିଆ ବି ଯେନ୍ତି ଗେଟଅପ୍ ଅଛନ୍, ତାଙ୍କେ ବି ସୋର୍ ପଡୁଛେ। ଆଉ ଏବେ ବର୍ତ୍ତମାନ ଆଜ୍ଞାକେ ଦେଖିଛନ୍ ସିଙ୍ଗର ସୋରେ, ସେ ଆଜ୍ଞା ନାଟ, ମାନେ କେନ୍ ଆଜ୍ଞା, ଆମର ତ ଆମର ଚ୍ୟାନେଲ୍ ଆଜ୍ଞା ଦେଇଛନ୍ ଆଜ୍ଞା ସାକ୍ଷାତକାର, କିନ୍ତୁ ପରମାନେଣ୍ଟ ରହେବେ ନା ଆଜିର୍ ଲାଗି ଅଭିନୟ କରବାର୍ ଲାଗି ଆଇଛନ୍, ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର ସାର୍। ଆଜ୍ଞା। ମୋର୍ ନାଁ ପୁସ୍ତମ ବାଗ, ଆଜ୍ଞା। ଏଟ୍ ପୋଷ୍ଟ ଚିଚିଆ, ବ୍ଲକ ଗୋଲାମୁଣ୍ଡା। ଆଉ ମୁଇଁ ଇନକେ ଅତିଥି କଳାକାର ଆକାରେ ଦିନେ ଲାଗି ଏକା ଏନ ଭିଲେନ୍ ରୋଲ୍ କରବା ଲାଗି ଆସିଥିଲି। ତ ଆପଣ ଏନେ ରିହର୍ସାଲ କେତେ ଦିନ ଖଣ୍ଡେ ଦେଲେ ଆଜ୍ଞା? ରିହର୍ସାଲ ଗୋଟେ ଦିନ ଆସିଥିଲି ସାର୍। ଗୋଟେ ଦିନ? ହଁ, ଗୋଟେ ଦିନ। କେନ୍ ଆଜ୍ଞା ଚାହିଁଲେ ଯେ ଆମର ପୁସ୍ତମ ଆଜ୍ଞାକେ ଆଣନ୍, ଆମର ଚିଚିଆ ଗାଁ ବୋଲିକରି କହିଲେ, କେନ୍ ଆଜ୍ଞା? ଆମର ଯେନ୍ ସିନ୍କାଗୁଡ଼ାର ଯେନ୍ ହିରୋ ରୋଲ୍ କରଛନ୍ ଦିଗମ୍ବର ଠାକୁର ଆଜ୍ଞା। ଆଜ୍ଞା, ଆଜ୍ଞା। ସେ ଆଜ୍ଞା ସାନେ ମୋର୍, ହଁ, ବର୍ଷକ 2 ବର୍ଷର ସମ୍ପର୍କ ଥିଲା, ତ ସେ ଆଜ୍ଞା ଫୋନ୍ କଲେ ମକେ। ଆଜ୍ଞା। ପରମାନେଣ୍ଟ ରହେବା ଲାଗି ଫୋନ୍ କଲେ। ଆଜ୍ଞା। ମୁଇଁ କହେଲି, ଆଜ୍ଞା, ନାଇଁ, ମୁଇଁ ଛିଲପାନେ ଅଛେ ଆଜ୍ଞା। ଆଜ୍ଞା। ଆଉ ପରମାନେଣ୍ଟ ରହି ନି ପାରେ ବେଲି। ଆଜ୍ଞା। ତାପରେ ସେ ଆଜ୍ଞା କହେଲେ ଯେ ଓପନ୍ ଟିକେ କରିଦେବେ କେଁ ବେଲାକେ, ତାପରେ ମୁଇଁ ଟିକେ ଗୋଟେ ଦୁଇ ଦିନ ଟାଇମ୍ ଦିଅନ୍ ଆଜ୍ଞା, କାମ କରବାର୍ ସରୁ, ତାପରେ କର୍ମୁ ବେଲାକେ, ତାପରେ ଆର୍ ଗୋଟେ ଦିନ ଫୋନ୍ କଲାକେ, ହଁ, ଠିକ୍ ଅଛେ ଆଜ୍ଞା, ଓପନ୍ ଟିକେ କରିଦେମା ବେଲି ଆରୁ ଓପନ୍ ଟିକେ କରିଦେଲେ ଆଜ୍ଞା। ତ ଏଇ ବହିର ଦମଟା କେତେ ଅଛେ ଆଜ୍ଞା, ଆଉ କେତେ ଭଲ୍ ଲାଗଲା ଆପଣଙ୍କୁ ଅଭିନୟ କଲେ ଆଜି? ବହି ତ ବହୁତ ବଢ଼ିଆ ଅଛେ ଆଜ୍ଞା। ଆଜ୍ଞା। ଆମର କି ଯେନ୍ ଜକ୍ସନ ଚଲାନ ଆଜ୍ଞା ଲେଖିଛନ୍ ଆଟି ଗାଁର। ଆଜ୍ଞା, ଆଜ୍ଞା, ଆଜ୍ଞା। ତ ଆଜ୍ଞାକେ ନମସ୍କାର, ବହୁତ ବଢ଼ିଆ ଲେଖିଛନ୍। ଟିକେ ଏବେ ତ ଆଜି ଫାଷ୍ଟ ହେ। ଆଜ୍ଞା, ଆଜ୍ଞା। ତ ଆର୍ କିଛି ଟିକେ ଟିକେ ମଡିଫାଏ ଟିକେ ହଁ, ମଡିଫାଏ କରି ଫାଷ୍ଟ ଦିନ ଜଣା ବି ନାଇଁ ପଡ଼େ। ହଁ। ଯେ କୌଣସି ସେଟିଂ, ହଁ, ସେଟିଂ କଲେ ଷ୍ଟୋରି ଦମଦାର ଅଛେ, ବହୁତ ବଢ଼ିଆ ଲାଗବା। ନୂଆ ମାଧ୍ୟମରେ ଷ୍ଟୋରି ଟିକେ ଅଛେ। ଆଜ୍ଞା, ଆଜ୍ଞା। ଆପଣଙ୍କର ଯେନ୍ ଗେଟଅପ୍ଟା ଯେନ୍ ଅଛେ, ଯାହା ହେଲେ ବି ତ ଆପଣ ମାନେ ଦୁଇ ତିନିଟା ଲୋକର୍ ସାଙ୍ଗେ ମ୍ୟାଚ୍ କରୁଛନ୍। ଆମର ହିନ୍ଦୀ ଫିଲ୍ମରେ ହେନ୍ତା ଭିଲେନ୍ ଅଛନ୍, ଆମର ଓଡ଼ିଆ ଫିଲ୍ମରେ ବି ଭିଲେନ୍ ଅଛନ୍, ଆଜ୍ଞା। ନାଟ ଜଗତରେ ବି ଅଛନ୍ ଆଜ୍ଞା। ତ କେନ୍ତା ଭାବିକରି ଟିକେ ଆପଣ ଏଇଟା ମାନେ ଏଇଟା କଲେ? ଆକ୍ଚୁଆଲି ଆଜ୍ଞା, ମୋର୍ ପାଲ୍ ନେଇ ନା, ଟିକେ ଟିକେ ଇଆଡ଼େ ହେସି। ଆଜ୍ଞା। ପଛଆଡ଼େ ତ ମୁଇଁ ନାଟ କଲା ବେଲେ କାଟି ଦେସି, ଯଦି ଆରୁ ବାଲ୍ ତ ନେଇ ନା ଆଜ୍ଞା, ହେଟା କେଁ ମଜା ଲାଗ୍ବା? ତ ଏନ୍ତି ଗୋଟେ ଲୁକ୍ ଆସଲେ ଭଲ୍ ଲାଗ୍ବା ବୋଲିକରି କାଟି ଦେସି। ଆଜ୍ଞା, ଆଜ୍ଞା। ଆଜ୍ଞା। ତ ବହୁତ ସୁନ୍ଦର ଆଜ୍ଞା। ତ ଆମର ଦର୍ଶକ ବନ୍ଧୁମାନକେ ଭିଲିଆନର ତ ବଡ଼ଭାଗ ଯେନ୍ କି ଡାଇଲଗ୍ ମସ୍ତ ଭଲ୍ ଲାଗ୍ସି। ଆଜ୍ଞା। ତ ଡାଇଲଗ୍ ଟେ, ସୁନ୍ଦର ଡାଇଲଗ୍ ଗୋଟେ ଆମର ଦର୍ଶକ ବନ୍ଧୁମାନେ ଶୁଣିବେ। ଆଜ୍ଞା। ମୁଁ ବିକ୍ରମ ଶୈତାନ ସିଂ। ମୁଁ ଭଲରେ ଥିଲେ ଭଲ, ଆଉ ରାଗିଲେ ପୁରା ଦିଫାଲ। ମାଇସେଲ୍ଫ ବିକ୍ରାନ୍ତ ଶୈତାନ ସିଂ। ସୁନ୍ଦର ଲାଗଲା। ଆପଣଙ୍କୁ ଅଧିକା ନି କହେ, କାଣା କି ବୋଇଲେ ଆପଣ ଅତିଥି କଳାକାର ହିସାବେ ଆଇଛନ୍, ଏ ଗୋଟେ ମଞ୍ଚ କରିଦିଛନ୍। ବର୍ତ୍ତମାନ ଆମର ପରମାନେଣ୍ଟ ଆପଣ ଶିଳ୍ପାରେ ଥିବେ, ଆଜ୍ଞା। ଯେନ୍କି ଆମ ଚାନ୍ଦିନୀ ଝୁରୁଛି ଚନ୍ଦନ ପାଇଁ। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ତ ଆପଣ ଏଇ ନାଟ କଲା ଭିତରେ ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ, ଦୁଇ ପଦ କହିବାର ସୁଯୋଗ ଦେଲେ ଆଜ୍ଞା, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଧନ୍ୟବାଦ ସାର୍। ଆର୍ ଆମର ଯେନ୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ସମସ୍ତେ ସବସ୍କ୍ରାଇବ୍ କରନ୍, ସେୟାର କରନ୍, ଲାଇକ୍ କରନ୍ ଏଣ୍ଡ ବେଲ୍ ଆଇକନ୍କେ ଦବାଉନ୍, ଯେନ୍ଟା କି ନୋଟିଫିକେସନ୍ ସାଙ୍ଗେ ସାଙ୍ଗେ ମିଲବା। ଆଜ୍ଞା ଯେନ୍ ଭିଡ଼ିଓ ବି ନୂଆ ଭିଡ଼ିଓ ଛାଡ଼ବେ, ସାଙ୍ଗେ ସାଙ୍ଗେ ସେ ଖବରଟା ପାଇଯିବେ ଆର୍ ଦେଖି ପାରବେ ଆରାମସେ। ଧନ୍ୟବାଦ ସାର୍। ଧନ୍ୟବାଦ ଆଜ୍ଞା। ଆପଣକେ ଧନ୍ୟବାଦ ସାର୍, ଏ ୟୁଟ୍ୟୁବ୍ ଜରିଆରେ, ଆଜ୍ଞା, କଳାକାରକେ ଚିହ୍ନଉଛନ୍ ସେଟା, ଧନ୍ୟବାଦ ସାର୍। ଆଜ୍ଞା, ଆଜ୍ଞା, ନମସ୍କାର। ହଁ, ଦର୍ଶକ ବନ୍ଧୁ, ଆମର ଚିଙ୍ଗିଡ଼ ସର୍ ନାଟକରେ ଯେନ୍କି ଆଉ ଜଣେ କଳାକାର ଆଜ୍ଞା ଅଛନ୍, ଆଉ ସେ ଆଜ୍ଞା ଦେଖବାରେ ତ ମାନେ ହିରୋଇନ୍ ଭୂମିକାରେ ଅଭିନୟ କଲା ଭଳିଆ ଦିଶୁଛନ୍। ଆମେ ତ ଗୋଟେ ହିରୋଇନ୍କେ ସାକ୍ଷାତ କରିଛୁଁ, ତ ବର୍ତ୍ତମାନ ସେ ଆଜ୍ଞାକେ ବୁଝମା। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ଆଜ୍ଞା। ମୋ ଘର ହେଲା ଜୁନାଗଡ଼। ଆଜ୍ଞା। ନାଁଟା ହେଲା ଅଜୟ ବାଣୁଆ। ଆଜ୍ଞା। ଆଉ ଏଇ ଚିଙ୍ଗେଶ୍ୱର ନାଟରେ ମୁଁ ନାୟିକା ଭୂମିକାରେ ଅଭିନୟ କରୁଛି। ତ କେତେ ଖୁସି ଲାଗୁଛି ଆପଣଙ୍କୁ? ବହୁତ ଖୁସି ଲାଗୁଛି ଆଜ୍ଞା। ଆଜ୍ଞା। ଆମ ନାଟକର ନାମ ହେଲା ଏମିତି ସମ୍ପର୍କ କେମିତି ହେଲା, ମୋ ପ୍ରେମ ଚଢ଼େଇ କିଏ ସେ ନେଲା। ଆଜ୍ଞା, ଆଜ୍ଞା। ଏଇ ନାଟକକୁ ଲେଖିଛନ୍ତି ଜକ୍ସନ ଚଲାନ, ଆଜ୍ଞା। ମିଚା ଗାଁ। ତ ଏଇଟା ନାଟ୍ୟ ପରିଚାଳନା କେନ୍ କେନ୍ ଆଜ୍ଞା କରୁଛନ୍ ନା ଅନୁଷ୍ଠାନ କରୁଛନ୍? ନାଇଁ, ନାଇଁ, ଅନୁଷ୍ଠାନ କରୁଛନ୍ ଆଜ୍ଞା। ଅନୁଷ୍ଠାନ କରୁଛନ୍। ଆଜ୍ଞା। ତାଙ୍କର କ୍ଲବର ନାଁ ଆଜ୍ଞା? ତାଙ୍କର କ୍ଲବର ନାଁ ହେଲା ବିବେକାନନ୍ଦ ୟୁଟ୍ୟୁବ୍ କ୍ଲବ୍, ଚିଙ୍ଗୁଡ଼ିସର, ଜୁନାଗଡ଼। ହଁ। ବିବେକାନନ୍ଦ ୟୁଥ୍ କ୍ଲବ୍, ୟୁଥ୍ କ୍ଲବ୍, ଚିଙ୍ଗୁଡ଼ିସର। ବହୁତ ସୁନ୍ଦର ଆଜ୍ଞା, ଗୋଟେ ଯାହା ହେଲେ ବି ମାନେ ଏତେ ବଡ଼ ଅନୁଷ୍ଠାନ ଗୋଟେ ଥି କରି ଗୋଟେ କଳା ପ୍ରତି ଯେନ୍ ଧ୍ୟାନ ଦେଇଛନ୍, ଆଜ୍ଞା। ତ ଫାର୍ଷ୍ଟ ଟାଇମ୍ ଇଟା, ତ ବହୁତ ଖୁସି ଲାଗୁଛେ। ଆଉ କେତେ ଦିନ ପରେ ରିହର୍ସାଲ୍ କଲେ ଆପଣ, କେତେ ଦିନ ଖଣ୍ଡେ? ଆଜ୍ଞା, ପ୍ରାୟତଃ ଆମେ 10-15 ଦିନ ହେଇଯିବ ରିହର୍ସାଲ୍ କରୁଥିମୁ ଆଜ୍ଞା। ଆଜ୍ଞା, ଆଜ୍ଞା। ହଁ, 15 ଦିନ ଖଣ୍ଡେ ହେଇଯିବ ରିହର୍ସାଲ୍। ଆଜ୍ଞା, ଆଜ୍ଞା। ଆଜ୍ଞା। 15 ଦିନ ରିହର୍ସାଲ କରି କରି ବର୍ତ୍ତମାନ ରିହର୍ସାଲ କରି 1 ତାରିଖର ଆମର ନାଟ ଓପନିଂ ହେବାର ଥିଲା। ଆଜ୍ଞା। ଗୁଟେ ଦୁଃଖର ବିଷୟରେ ଯେ ଗୁରୁଙ୍କ ଘରେ ଗୁଟେ ଛୁଆ ଜନ୍ମ ହେଲେ ଆର୍ ଖରାପ ହେଇଗଲେ, ସେଥିପାଇଁ ବାତିଲ କରି କରି 4 ତାରିଖ ସେ ନାଟକେ ରଖଲେ ଆଜ୍ଞା। ଆଜ୍ଞା। ଆଉ ଆଜି ନାଟ କରି କରି ବହୁତ ଖୁସି ଲାଗୁଛେ। ଆଜ୍ଞା। ଆର୍ ଦର୍ଶକ ମାନେ ବି ଭରପୁରରେ ଅଛନ୍ତି। ତ ଆପଣ ତ ଅନେକ ନାଟରେ କରିଛନ୍। ଆଜ୍ଞା। ଅନେକ ନାଟରେ ଅନେକ ଗୀତ ଗାଇଛନ୍। ଆଜ୍ଞା। ଆଉ ଇନର୍ ଗୀତ, ଇନର୍ କଥା କେନ୍ତା ଅଛେ? ଆଉ ଅନେକ ନାଟରେ ତ ଆପଣ କରିଛନ୍। ଅନେକ ନାଟରେ ମୁଇଁ କରିଛେଁ ଆଜ୍ଞା। ଅନେକ ନାଟରୁ ଇ ନାଟରେ କଲା ପରେ ଟିକେ ଭିନ୍ନ ଲାଗୁଛେ। ଆଜ୍ଞା, ଆଜ୍ଞା। ତ ସେ ଅଭିନୟ ମତେ ବହୁତ ଖୁସି ଲାଗୁଛେ। ଆଜ୍ଞା, ଏଇ ଅଭିନୟଟା। ଆଜ୍ଞା, ଆଜ୍ଞା। ତ ଇନର୍ ଗୀତ ପଦେ ଆମର ଦର୍ଶକ ବନ୍ଧୁ ଟିକେ ଶୁଣେଇ ଦିଅନ୍ତୁ। ଠିକ ଅଛି ଆଜ୍ଞା। ମନା କର ନା ହେ ପରଦେଶୀ, ପାଖକୁ ଆସ ନା। ପ୍ରେମ ନିଆଁରେ ହୃଦୟ ଜଳେ, ଦିଅ ସାନ୍ତ୍ୱନା। ମନା କର ନା ହେ ପରଦେଶୀ, ପାଖକୁ ଆସ ନା। ପ୍ରେମ ନିଆଁରେ ହୃଦୟ ଜଳେ, ଦିଅ ସାନ୍ତ୍ୱନା। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଆପଣଙ୍କର ଟାଇମ୍ ଆସିଗଲା ଯେନ୍କି ମଞ୍ଚକେ ଯିବା, ତ ଆପଣ ଏବେ ଯାଇପାରବେ। ତ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣ ନାଟ କରବା ଭିତରେ ଦୁଇ ପଦ ଯେନ୍ କହେଲେ, ସେଥିଲାଗି ଆପଣ ଅନେକ ଅନେକ ଧନ୍ୟବାଦ। ଠିକ୍ ଅଛି। ତ ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍, ତ ସେ କଳାକାର ଆଜ୍ଞା ବି ଅଭିନୟ କରିଥିଲେ, ବର୍ତ୍ତମାନ ତାଙ୍କର ଏବେ ସଫା ଟିକେ ହେଇଗଲା, ସକାଳ ବି ପହେଲା, ତ ଗେଟଅପ୍ ଟିକେ ଖୋଲି ସାରିଲେ ନା, ତ ତାଙ୍କର ଠାରୁ ବୁଝମା କେନ୍ ଅଭିନୟ କରିଥିଲେ, ଆପଣ ବି ଜାଣିପାରବେ। ଆଉ କେତେ ଭଲ୍ ଲାଗଲା ଅଭିନୟ, କେତେ ଦିନ ଠାରୁ ଅଭିନୟ କରି ଆସୁଛନ୍ ସେ ବିଷୟରେ ଜାଣମା। ନମସ୍କାର ଆଜ୍ଞା। ନମସ୍କାର ସାର୍। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ସାର୍। ମୋର୍ ନାଁ ବୈଦ୍ୟନାଥ ମାଝୀ ଆଜ୍ଞା। ମୋର୍ ଗାଁ ହେଲା କୋଏଲ ଗାଁ। ଆଜ୍ଞା। ମାଟିଗାଁ ଜିପି, ଜୁନାଗଡ଼ ଆମର ବ୍ଲକ, ଆଜ୍ଞା। କଳାହାଣ୍ଡି। ଆଉ ଦର୍ଶକ ବନ୍ଧୁମାନେ ମତେ ତ ଉଣା ଅଧିକ ଜାନିଛନ୍, ସମସ୍ତେ ଜାନିଛନ୍। ଆଜ୍ଞା। ଆରୁ ଗୁଟେ ପରିଚୟ ଦେବି ବେଲେ ସମସ୍ତେ ଜାନବେ। ସାର୍, କୁହନ୍ତୁ। ବୁରୁନ୍ଦା ବାହାଲର ଭଏରା କମେଡ଼ିଆନ ବେଲେ ସମସ୍ତେ ଜାନବେ। ଆଜ୍ଞା। ଆଜ୍ଞା। ସେ ନାଟଟା ବି ବହୁତ ଫେମସ୍ ଥିଲା ଆଜ୍ଞା, ଗୁରୁ ଶ୍ରୀ ବିରଞ୍ଚି ରାଉତ ଲେଖିଥିଲେ। ହଁ। ଆଉ ସେ ନାଟଟା ବହୁତ ଜାଗାକେ ଯାଇଛେ, ବହୁତ ନାଁ କମେଇଛେ, ବୃନ୍ଦାବନର ନାଁ ସିନା କାଲ, କାଲ ଭୈରବର କାଲ ଫାଶ। ତ ବହୁତ ସୁନ୍ଦର ଆଜ୍ଞା, ସେ ପରିଚୟ ଦେଇଛନ୍। ତ ଆପଣକେ ଆମେ ସେ ବେଲେ ବି ନାଟ ଦେଖିଥିଲୁ, କିନ୍ତୁ ବର୍ତ୍ତମାନ ଚିହ୍ନି ନି ପାରି ଆଜ୍ଞା। ଆଜ୍ଞା। ଏବେ ବର୍ତ୍ତମାନ ଆସିକରି ଆପଣ ଚିଙ୍ଗିଡ଼ ସରନେ ଯେନ୍ ନାଟରେ ଅଭିନୟ କରୁଛନ୍, ପରେ ଆପଣ ହିଁ ନିଜେ କହିଲେ। ତ ଆଜ୍ଞା, ଆପଣ ତ କମେଡ଼ିଆନ କରି ଆସିଛନ୍ ଆଜ୍ଞା। ଏଇ କମେଡ଼ିଆନ କେନ୍ତା ମାଧ୍ୟମରେ ଅଛି ଆଉ ଆପଣ କେତେ ଖୁସି ଲାଗୁଛେ? ଆଜ୍ଞା, ମୁଇଁ ଜଣେ ନାଟ୍ୟ ଲେଖକ, ସାର୍। ନାଟ୍ୟ ନିର୍ଦ୍ଦେଶକ, ଆଜ୍ଞା। ଆଉ ଭିଲିଆନ୍ ରୋଲ୍ କରିପାରସିଁ, କମେଡ଼ିଆନ୍ ରୋଲ୍ କରିପାରସିଁ, ରାଜା ରୋଲ୍। କିନ୍ତୁ ମୋର୍ ଫେଭରାଇଟ୍ ସାର୍, ମୁଇଁ ପେଥେଟିକ୍ ରୋଲ୍ ବହୁତ ମୋର୍ ପସନ୍ଦ ଏ। ଆଜ୍ଞା। ଯେନ୍ଟାକି ଆମର ଗୋଟେ ନାଟ୍ୟ କଳାରେ ଯେନ୍ ରସ ଅଛେ ଆଜ୍ଞା, ଆଜ୍ଞା। କାରୁଣ୍ୟ ରସ। ଆଜ୍ଞା। କାରୁଣ୍ୟ ରସର ମୋକେ ଟିକେ ଅଭିନୟ କରବାକେ ବହୁତ ଭଲ୍ ଲାଗ୍ସି। ଆଜ୍ଞା। ଆଉ କିନ୍ତୁ ଯେତେବେଲେ ସିଚୁଏସନ୍, ଏବେ ଆଜି ମୁଇଁ ଦେଖୁନ୍ ଆଜ୍ଞା, ନାଟ ଦେଖି ଆସିଥିଲି ଚିଙ୍ଗେର୍ ସରକେ। ମତେ ଆମ ନାଟ୍ୟ ଜଗତର ଯେତେ କଳାକାର ବାଧ୍ୟ କଲେ, ନେ ତମେ ଛନେ ବାହାର, ରୋଲ୍ ଛନେ କର ଆଜ୍ଞା, କମେଡ଼ି ରୋଲ୍ ଛନେ କରିଦେଲି। ଆଜ୍ଞା, ଇନେ? ଇନେ। ଆଜ୍ଞା, ଆପଣ ପରମାନେଣ୍ଟ ନି ରହନ୍? ପରମାନେଣ୍ଟ ନାଇଁ ଆଜ୍ଞା, ମୁଇଁ ବାଙ୍କ ପଲାସରେ ଅଛେଁ। ଆଚ୍ଛା, ଆଚ୍ଛା। ମୋର ହେଲା ବାଙ୍କ ପଲାସ ନାଟକରେ ଆନ୍ନା କମେଡ଼ି ଅଛେ ଆଜ୍ଞା, ଆଜ୍ଞା। ଯେନ୍ଟା କି ତେଲୁଗୁ କମେଡ଼ି ଅଛେ। ଆଜ୍ଞା। ତେଲୁଗୁ କମେଡ଼ି ସେନ ଚାଲିଛେ। ଆରୁ ଗତ ବର୍ଷ ବି ଆମେ 16ଟା ଖଣ୍ଡେ ପ୍ରୋଗ୍ରାମ କଲୁ। ଆଜ୍ଞା। ଆରୁ ଆମର ୟୁଟ୍ୟୁବରେ ବି ଯେନ୍ ଜିନିଷ୍ ଅଛେ, ସେଟା ତେଲୁଗୁରେ ଏବେ ଯେନ୍ କମେଡ଼ି ମାନେ ଚାଲିଛେ ଆଜ୍ଞା, ଆଜ୍ଞା। କଳାହାଣ୍ଡିଆ ଭାଷାରେ ଅଛେ। ଆଜ୍ଞା। ଆମର ଯେନ୍ଟା କି ପଶ୍ଚିମ ଓଡ଼ିଶାର ଭାଷା ବେଲେ ଆଜ୍ଞା କଳାହାଣ୍ଡିଆ, ଆଜ୍ଞା। ଆମର ପୂର୍ବ ଓଡ଼ିଶା କଟକିଆ ଭାଷାରେ। କଟକିଆ ଭାଷା। ସେ ଭଳିଆ। ତ କିନ୍ତୁ ଆମେ ଗୋଟେ ସ୍ୱତନ୍ତ୍ର ଗୋଟେ ଅଭିନୟ ମୁଇଁ ଚିନ୍ତା କଲି, ତେଲୁଗୁରେ ଗୋଟେ କମେଡ଼ି କରାଯାଉ। ଦୁଇ ପଦ କଥା ଟିକେ କହନ୍। ତେଲୁଗୁରେ? ସାର୍। ଆଜ୍ଞା। କମେଡ଼ି କରୁଛନ୍ ବୋଲେ ଆଉ। ଏଇଟା ଦର୍ଶକ ବନ୍ଧୁ, ଏଇଟା ବାଙ୍କ ପଲାସ ନାଟକରେ ମୁଇଁ ଯେନ୍ ଅଭିନୟ କରୁଛେ, ସେନେ ଗୋଟେ ତେଲୁଗୁ ଡାଇଲଗ ଅଛେ। ଏ କଥା ଗୁଟେ କେନ୍ତା କଥା ହେଲା ହୋ? ହେଁ? ଆମେ ଗୁଟେ ଯେନେ କଥା କହେଲା ବେଲକେ ଇଟା ଗୁଟେ ଦନ୍ଦା ଲାଗଲା ନା। ଏବେ ଗୁଟେ ମୁଇଁ କଥାଟା ମୁଇଁ କହୁଛେ, ଏବେ ଗୁଟେ ଫୋନ ଆଇଲା ନା। ଏଟା ଗୁଟେ ତେଲୁଗୁ ଲୋକ୍ ଫୋନ କଲା ନା ଆମକେ। ଠିକ୍ ଅଛେ, କଥା ହେବା ନା ତାର ସଙ୍ଗେ। ఎవరు చెప్తున్నారు? నేను అన్నారెడ్డి మాట్లాడతాను. మీరు ఎలా ఉన్నారు సారు? నమస్కారం. మన పొలం దగ్గర మొత్తం ఊళ్ళు బురి తినేసింది. చేపల వ్యవసాయం మొదములాసో అయిపోయింది. పని కొంచెం ఫాస్ట్‌గా నడతలేదు. పని ఎంత డల్ అయిపోయింది. ସାରୁ, ନମସ୍କାରମ। ଏଟା ତ ଗୋଟେ ଦାନ୍ଦା ଲଗଉଛନ୍ ନା ହୋ, ସବୁବେଲେ। ଆମେ ବସି ନାଇଁ ପାରଲେ, କଥା ହେଇ ନାଇଁ ପାରଲେ, କେନ୍ ଲୋକ ଶୋଇ ବି ନାଇଁ ପାରଲେ ହୋ, ଖାଲି ଫୋନ, ଫୋନ, ଫୋନ ଆସଲା ନା ଆମର ପାଖେ, ଆମର ଦାନ୍ଦା ବୁଡ଼ି ଗଲା ନା ହୋ ଭାଇ, ଇନେ। ଧନ୍ୟବାଦ ଆଜ୍ଞା, ଏନ୍ତି ଲୋକଙ୍କୁ ହସଉଥିଅନ୍ ଆପଣଙ୍କର ଜୀବନରେ, ଆଉ ଯେନ୍କି ସୁଖେ ଥିଲା ଲୋକେ, ଦୁଃଖେ ଥିଲା ଲୋକେ, ଝୁମରା ଆସବା ଲୋକେ, ନାଟ ଦେଖବା ଲୋକେ, ଆପଣ ରାତ ଗୁଲା ହସଉଥିଅନ୍ ଆଜ୍ଞା, ଆଉ ସକାଳ ବେଲେ ଆପଣଙ୍କ ଦେଖିକରି ହସଉଥିଅନ୍। ଆପଣଙ୍କର ଉପରେ ସଦା ସର୍ବଦା ସମସ୍ତଙ୍କର ଆଶୀର୍ବାଦ ଥାଉ ଆଜ୍ଞା। ହସାବା ଯେନ୍ ଜ୍ଞାନଟା ଅଛେ, ବହୁତ ଖୁସି ଲାଗଲା ଆଜ୍ଞା। ଆଜି ମୁଇଁ ଦେଖିଲି, ଇନେ ବି ଯେନ୍ତା ଆପଣ ହସାଲେ, ଏତେ ସୁନ୍ଦର ଲାଗଲା ମତେ ବହୁତ। ଆଜ୍ଞା, ଗୋଟେ ଜିନିଷ ଆଜ୍ଞା, ଆପଣ ପ୍ୟାଥେଟିକ୍ କରିପାରବେ କି ଭିଲିଆନରେ ଭାୟୋଲେନ୍ସ କରିପାରବେ, କିନ୍ତୁ ଲୋକକେ ହସାବା ଜିନିଷ ଗୋଟେ ଆଜ୍ଞା ବହୁତ କଷ୍ଟ। କାରଣ ଆମେ ଗୋଟେ ଡାୟଲଗ କହିନୁ, ଆମର ଡାୟଲଗକେ ଗୋଟେ ଦର୍ଶକ ଗ୍ରହଣ କଲା, ତାର ମନକେ ଛୁଇଁଲେ ଏକା ହସବା ଆଜ୍ଞା, ନାଇଲେ ନାଇଁ ହସେ। ଆପଣ ଯେନ୍ତା ବି କରନ୍ ନାଇଁ ହସେ। ତ ସେ ଭଳିଆ କଥା ଆଜ୍ଞା। ଲାଷ୍ଟରେ ମୁଇଁ କହିବି, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍, ଯେନ୍ ଆଜ୍ଞା କି କଳାହାଣ୍ଡିର ନାଟ୍ୟ କଳା ସଂସ୍କୃତିକେ ବହୁତ ପରିଶ୍ରମ କରି କରି ଆମର ମା ଠାକୁରାଣୀ ଗୋପାଳ ସାର୍ ପରିଶ୍ରମ କରି କରି ବିନା ସ୍ୱାର୍ଥରେ ନିଜର କୌଣସି ସ୍ୱାର୍ଥ ନାଇଁ ରଖି କରିକି ବୁଲୁଛନ୍। ଆରୁ ମୁଇଁ କହିବି ତ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସମସ୍ତେ ଲାଇକ୍ କରନ୍, ସେୟାର କରନ୍ ଆଉ ସବସ୍କ୍ରାଇବ୍ କରନ୍। ଆମର କଳାହାଣ୍ଡିର ସଂସ୍କୃତି ବଞ୍ଚି କରି ରହୁ। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଏନ୍ତି ଆମେ ତ ଗାଁ ଗଣ୍ଡାରେ କୋଣ ଅନୁକୋଣକେ ଯାଇକରି ଭଲ୍ କଳାକାର ଗୋଟେ ଦେଖଲା, ଛତିଶଗଡ଼ ହଉ, ନୂଆପଡ଼ା ହଉ କିମ୍ବା ନବରଙ୍ଗପୁର ଡିଷ୍ଟ୍ରିକ୍ଟ ବି ହଉ, ଯାଇକରି ଆଜ୍ଞା ଆନିକରି ଆମର୍ ଦର୍ଶକ ସାମ୍ନାରେ ଗୋଟେ ପହଞ୍ଚାବା ଗୋଟେ ଛୋଟିଆ ପ୍ରୟାସ ହେ। ଯେହେତୁ ଆମେ ବଲାଙ୍ଗୀର ଡିଷ୍ଟ୍ରିକ୍ଟ ବି ଯାଇକରି କିଛି ଗୋଟେ ଛୋଟିଆ ତାଙ୍କର ବି ବାର୍ତ୍ତା ଗୋଟେ ଆମର୍ ଚ୍ୟାନେଲ୍ ମାଧ୍ୟମରେ ଅଛେ। ତ ଆମର୍ ଦର୍ଶକ ବନ୍ଧୁମାନେ ଏନ୍ତି ଭଲ୍ ପାଇବା ଦେଇଛନ୍ ସେ ସବୁ। ଇ ଜାଗାରେ ମୁଇଁ ଗୁଟେ କଥା କହିବି ଆଜ୍ଞା। ସାର୍। ସର୍ବପ୍ରଥମରେ ଥିଲେ ଆମର ନୂଆପଡ଼ା ଡିଷ୍ଟ୍ରିକ୍ଟର ରମଣ ଦୁରିଆ ଆଜ୍ଞା, ଯିଏକି ନାଟ୍ୟ କଳାକେ ବହୁତ ମାନେ ପ୍ରଚେଷ୍ଟା କଲେ। ତାରପରେ 2 ନମ୍ବରରେ ଥିଲେ ସୁରେନ୍ଦ୍ର ସାହୁ ଆଜ୍ଞା। ତାରପରେ ଆପଣ 3 ନମ୍ବରରେ ହେଇକରି ଆପଣ ବହୁତ ପରିଶ୍ରମ କରୁଛନ୍ ଆଜ୍ଞା। ଆପଣମାନେ ଆମର ଭଳିଆ ଲୁକାୟିତ ପ୍ରତିଭାକେ ଲୋକଲୋଚନକେ ଆଣୁଛନ୍, ସେଥିର୍ ଲାଗି ଆପଣମାନକେ କୋଟି କୋଟି ନମସ୍କାର। ନମସ୍କାର। ଆପଣଙ୍କ ଏଇ ଚ୍ୟାନେଲ୍ ମାଧ୍ୟମରେ ଆଜି ବ୍ଲଗ୍ ମାଧ୍ୟମରେ କିଛି କହିଲେ ଦର୍ଶକ ବନ୍ଧୁ, ଆଜ୍ଞାଙ୍କର ଯଦି ସୁଯୋଗ ମିଲେ, ଯଦି ସମୟ ମିଲେ, କେନ୍ ଜାଗାରେ ନାଟ କରି ଯାଇଥିବେ, ମୁଇଁ ତାଙ୍କର ଫୁଲ୍ ଯେନ୍ଟା କି ବିବରଣୀ, ତାଙ୍କର ଜୀବନୀ କାହାଣୀ ବିଷୟରେ ନେଇକରି ଦର୍ଶକ ସାମ୍ନାକେ ପହଞ୍ଚାବି। ନମସ୍କାର। ଦେଖନ୍ ଦର୍ଶକ ବନ୍ଧୁ, ଆମର୍ ଯେନ୍କି ଆଜି ଚିଙ୍ଗୁଡ଼ି ସର୍ ନାଟକରେ ଯେନ୍ ଆଜ୍ଞା କି ବ୍ୟାକଗ୍ରାଉଣ୍ଡ ସିଙ୍ଗିଂ କରସନ୍, ଆଉ ବ୍ୟାକଗ୍ରାଉଣ୍ଡ ସିଙ୍ଗିଂ କରି କରି ଦର୍ଶକକେ ବାନ୍ଧି ଦେଇଛନ୍, ଆଉ ତାଙ୍କର ମିଲନ ସିନ୍ ଗୀତ ଗୋଟେ ଯେନ୍ତା ମାଧ୍ୟମରେ ଗାଇଲେ, ମତେ ଗୋଟେ ଅପେରା ଦେଖଲା ଭଳିଆ ଲାଗଲା। ଆଉ ମୁଁ ଟିକେ ଆଶ୍ଚର୍ଯ୍ୟ ହେଇଗଲି। ଆଉ ସେ ଆଜ୍ଞାଙ୍କର ପରିଚୟ ଜାଣମା, କେନ୍ ଗାଁର, କେବେଠାରୁ କଳାକାରିତା କରି ଆସୁଛନ୍, ଇନେ ପରମାନେଣ୍ଟ ଅଛନ୍ ନା ମାନେ ଆଜି ଆସିଛନ୍, ସେ ବିଷୟରେ କର୍ମା କି କିଛି ଦିନ ଲାଗି ରହେବେ, ସବୁ ତାଙ୍କର ବିବରଣୀ ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ମୋର୍ ପରିଚୟ ହେଲା ଆଜ୍ଞା, ମୋର୍ ନାଁ ହଉଛେ ବେଣୁଧର ବାଗ, ଆଉ ମୋର୍ ଗାଁ ହଉଛେ ମାଟିଗାଁ। ଆଉ ମୁଇଁ ଏଇନେ ବ୍ୟାକଗ୍ରାଉଣ୍ଡ ସିଙ୍ଗର ଭାବରେ କାମ କରୁଛେ। ଆଉ ଏଇଟା ନୂଆ ନାଟ ସାର୍, ଏଇନେ କାମ କରୁଛେ। ଆଉ ତାର ଯେନ୍ ଆଗରୁ ବି କରା ହଉଥିଲା ନାଟ, ସେଟା ରଖିଲେ ହରି ମାରିବ କି ଗୋଟେ ପୌରାଣିକ ନାଟ ଥିଲା। ଆଉ ସେ ପୌରାଣିକ ନାଟରେ ବି ମୁଇଁ ବ୍ୟାକଗ୍ରାଉଣ୍ଡ ସିଙ୍ଗର ଭାବରେ ଥିଲି। ଆଉ ଏବେ ଯେନ୍ଟା ନୂଆ ନାଟ ଚାଲିଛେ, ନାଟ ମାନ ଯେନ୍ ନାଟ ଚାଲିଛେ, ତାର ନାଁ ବି ଆପଣମାନକେ ଟିକେ କହିଦେବା ଲାଗି ଚାହିଁବି। ଏମିତି ସମ୍ପର୍କ କେମିତି ହେଲା, ମୋ ପ୍ରେମ ଚଢ଼େଇ କିଏ ସେ ନେଲା, ଆଉ ଯେନ୍ଟା ଲେଖିଛନ୍ ଗୁରୁ ଶ୍ରୀ ଜକ୍ସନ ଚଲାନ, ଆଉ ତାଙ୍କର ଲେଖାରେ ଆଉ ତାଙ୍କର ପରିଚାଳନାରେ ଯେନ୍ଟା କି ତାଙ୍କର ରଚନାରେ ହଉଛେ ଆର୍ ତାଙ୍କର ନିର୍ଦ୍ଦେଶନାରେ ହଉଛେ। ତ ଏଇ ନାଟରେ ବି ମତେ ସୁଯୋଗ କରିଦେଇଛନ୍ ଆମ ଚିଙ୍ଗରସିୟର ବିବେକାନନ୍ଦ ୟୁଥ୍ କ୍ଲବ୍‌ର ସମସ୍ତ କର୍ମକର୍ତ୍ତା, ସେଥିର୍ଲାଗି ତାଙ୍କର୍ ଲାଗି ମୁଇଁ ବହୁତ ଚିରଋଣୀ। ଆଜ୍ଞା। ତ ଏନେ ପରମାନେଣ୍ଟ ଆପଣ ରହେବେ? ସାର୍ ଦେଖୁନ୍, ଚିଙ୍ଗୁଡ଼ି ସହର ୟୁଥ୍ କ୍ଲବ୍ ସଙ୍ଗେ ମୁଇଁ ସବୁବେଲେ ମିଶିକରି ରହିଛେଁ। ଆଜ୍ଞା। ଆଉ ହଁ, ପୁରା ଫ୍ୟାମିଲି, ମୁଇଁ ଗୋଟେ ସଦସ୍ୟ ବି ତାଙ୍କର୍। ଆଉ ଚିଙ୍ଗିର ସହର ୟୁଥ୍ କ୍ଲବ୍‌ର ଯଦି କଥା ହେମା ବେଲେ ଆଜ୍ଞା, ଏତେ ପ୍ରଶଂସା କଲେ ବି ତାକର୍ ନେ କମ୍ ହେଇଯିବା। ଏତେ ମାନ ସମ୍ମାନ ବ୍ୟବହାର ଦେସନ୍। ଆଉ ଏ ଅନୁଷ୍ଠାନ ଗୋଟେ ଏତେ ସୁନ୍ଦର ଅନୁଷ୍ଠାନ। ଏନେ ଯଦି କଥା ହେମା ବେଲେ ଆଜ୍ଞା, ବହୁତ କିଛି ଅଛେ। ଆମର୍ ଇ ବିବେକାନନ୍ଦ ୟୁଥ୍ କ୍ଲବ୍‌ରେ ନିଃଶୁଳ୍କ ଯେନ୍ଟା କି ମାଗଣା ଶିକ୍ଷା ସେବା ଦିଆଯାଏସି, ଯେନ୍ଟା କୁନି କୁନି ଛୁଆମାନେ ଯେନ୍‌ମାନେ କି ଆମର୍ ପ୍ରଥମରୁ ଦଶମ ପର୍ଯ୍ୟନ୍ତ ଫ୍ରିରେ ପଢ଼ାଯାଏସି। ତାପରେ ଆମର୍ ବିବେକାନନ୍ଦ ୟୁଥ୍ କ୍ଲବ୍ ଯେନ୍ଟା କି ସ୍ୱାସ୍ଥ୍ୟ ସେବାକେ ନେଇକରି ଅନେକ ଗୁଡ଼ିଏ ବ୍ଲଡ୍ ଡୋନେଟ୍ କ୍ୟାମ୍ପ କରସନ୍, ଅନେକ ଜାଗାରେ ଯାଇକରି କେନେ ଯଦି ସୁବିଧା ଅସୁବିଧାରେ ଯାଇକରି ଛିଆ ହେସନ୍, ବ୍ଲଡ୍ ଦେସନ୍। ତାପରେ କଲଚରାଲ ପ୍ରୋଗ୍ରାମର ଯଦି କଥା ହେମା, କଳାହାଣ୍ଡି ଉତ୍ସବ ଯେନ୍ତା ଆମର୍ ଜୁନାଗଡ଼, ଧର୍ମଗଡ଼, ଭବାନୀପାଟଣାରେ ସେମିତି ଗୋଟେ ଲେଭେଲର ଏଇଟା ପ୍ରୋଗ୍ରାମ ମାନେ ହେସି ଆଜ୍ଞା, ଯେନ୍ଟା କି ଆମର ଚିଙ୍ଗୁଡ଼ି ସହର ଲୋକ ମହୋତ୍ସବ ବୋଲିକରି ହେଇଥିଲା। ଆଉ ସେନେ ବହୁତ ସୁନ୍ଦର ଫେସିଲିଟି ମାନେ ଦେସନ୍। ମୁଇଁ ସେ ମଞ୍ଚରେ ବି ଏଙ୍କରିଂ ବି କରିଛେ। ଆଉ ମୁଇଁ ଆପଣମାନକେ ଜଣେଇ ଦେବା ଲାଗି ଚାହୁଁଛେ, ମୁଇଁ ଗୋଟେ ଆକ୍ଚୁଆଲି ପରିଚୟ ତ ଆପଣ ନାଇଁ ପଚରାବା ଆଗରୁ କହିବାଟା ଭୁଲ ହେ ମୋର, କିନ୍ତୁ ମୋର ମନେ ପଡ଼ିଗଲା, ମୁଇଁ ଏଙ୍କରିଂ ବି କରିଛେ ତାଙ୍କର ମଞ୍ଚରେ। ଆଜ୍ଞା, ଆଜ୍ଞା। ତ ବହୁତ ସୁନ୍ଦର ଆଜ୍ଞା, ଚିଙ୍ଗୁଡ଼ି ସହର, ଯେନ୍ କି ସ୍ୱାମୀ ବିବେକାନନ୍ଦ ୟୁଥ୍ କ୍ଲବ୍ ଚିଙ୍ଗୁଡ଼ି ସହରର ଯେନ୍ ଆପଣ ତାଙ୍କର ମାନେ କମିଟିର କଥା କିଛି ଆମର ଦର୍ଶକ ବନ୍ଧୁମାନଙ୍କୁ ଜଣାଲେ ଆଜ୍ଞା, ଆପଣ ଆମେ ନାଇଁ କହିକରି, ଆଉ ତାଙ୍କର କମିଟି ତ ବହୁତ ବଢ଼ିଆ ଆଜ୍ଞା। ଆମର ସମସ୍ତ ୟୁଟ୍ୟୁବର ମାନକେ ଯେତେ ସମ୍ମାନ ଦେଇଛନ୍ ଆଉ ଯେତେ ମାନପତ୍ର ଦେଇଛନ୍, କେନ୍ସି ଜାଗାରେ ଆମେ ନାଇଁ ପାଇବାର୍। ତା ଆଜି କହେବାର୍ କଥା, ଆପଣ କହେବାର୍ କହୁଛନ୍। ତାଙ୍କର କର୍ମକର୍ତ୍ତା ମାନେ ବହୁତ ବଢ଼ିଆ, ତାଙ୍କର ମୋବାଇଲ ମାଧ୍ୟମରେ ବି କଥା ହଉଥିଲେ ଏତେ ସୁନ୍ଦର କରି। ପ୍ରକୃତ ଗୋଟେ କ୍ଲବ୍ ମାନେ ଅନୁଷ୍ଠାନ ଥିଲେ ଏଇଭଳି କଥାବାର୍ତ୍ତା କରବାର କଥା, ଏଇଭଳି ଏକ ଗୋଷ୍ଠୀ ରହିବାର କଥା ଆଜ୍ଞା। ତ ଆଉ ଗୋଟେ କଥା ଆଜ୍ଞା, ଆପଣ ତ ଯେହେତୁ ଇନେ ବ୍ୟାକଗ୍ରାଉଣ୍ଡ ସିଙ୍ଗିଂ କରୁଛନ୍, ତ କେତେ ଖୁସି ଲାଗୁଛେ ଆପଣଙ୍କୁ? ଇନେ ବ୍ୟାକଗ୍ରାଉଣ୍ଡ ସିଙ୍ଗିଂ କରି କରି ବହୁତ ସୁନ୍ଦର ଲାଗ୍ସି। ଆଉ ଯେନ୍ ଆଜ୍ଞା ସତ୍ କଥା କହେବାର୍ ଗଲେ ଆମର୍ ୟଙ୍ଗ ଲୋକ୍ ଅଛୁ, ଯେନ୍ଟା କି ୟଙ୍ଗ ଜେନେରେସନ୍‌ରେ ଅଛୁ, ଆମର୍ ପେଡ଼ବାଲା ଦାଦା ହେଲା କି ଆମର୍ ପବନ ଯେନ୍ କି କିବୋର୍ଡିଷ୍ଟ ଅଛନ୍, ସେମାନେ ବି ୟଙ୍ଗ ଜେନେରେସନ୍, ପ୍ଲସ୍ ମୁଇଁ ଗୋଟେ ବି ୟଙ୍ଗ ଜେନେରେସନ୍, ଆଉ ଆମର୍ ଗୁରୁ ବି ଯେନ୍ ଅଛନ୍, ସେମାନେ ବି ୟଙ୍ଗ ଜେନେରେସନ୍। ଆମର୍ ମ୍ୟୁଜିକ୍ ଟିମ୍ ସାଙ୍ଗେ କାମ କରି କରି ବହୁତ ସୁନ୍ଦର ଲାଗ୍ସି। ଆଉ ଯେନ୍ଟା ଆମେ ଆସିକରି ଇନେ ରିହର୍ସାଲ୍ ନାଇଁ କରିପାରୁଁ, ସେଟା ଦାଦା ଆମେ ସତ୍ କଥା କହେବାର୍ ଗଲେ ଆମେ ମୋବାଇଲରେ ଏକା ଗୋଟେ ଜିନିଷ୍ କମ୍ପୋଜ୍ କରିଦେଇଥିସୁଁ ଯେ ଏଇଟା ଏନ୍ତା କର୍ମୁ, ସେନ୍ତା କର୍ମୁ ବୋଲି ଆସିକରି ଯେନ୍ଟା ଅଳ୍ପ ସମୟ ମଧ୍ୟରେ କରି କରି ଆପଣ ଯେନ୍ଟା କଥା କହୁଥିଲେ ଲଭ୍ ସଙ୍ଗର କଥା, ଆକ୍ଚୁଆଲ ଦାଦା ସେଟା ଗୋଟେ ଦିନ କମ୍ପୋଜ୍ କରାଯାଇଥିଲା, ମାତ୍ର ଅଧା ଘଣ୍ଟା ଘଣ୍ଟେ କମ୍ପୋଜ୍ କରି କରି ସେଟାକେ ଆମେ ଗାଇଥିଲୁ। ଆକ୍ଚୁଆଲି ସେଟା କୋଣାର୍କ ଗଣନାଟ୍ୟର ସଙ୍ଗ୍ ହେ, ମୋର୍ ମନକେ ବହୁତ ଛୁଇଁ ଯାଇଥିଲା। ତ ସେଇ ଗୀତ ଏକା ଦେମା ବୋଲି ଡିସାଇଡ୍ କଲୁ, କାଏଁ ଯେ କୌଣସି ନାଟରେ ମୁଇଁ ନାଇଁ ଶୁଣବାର୍ ତା, ତ ଆମେ ଆଗେ ଗାଇ ଦଉଛୁ, ମାନେ ଭଲ୍ ଲାଗଲା ମତେ ତ ଗାଇବା। ସେ ସଙ୍ଗଟା ଆମର ଦର୍ଶକ ବନ୍ଧୁମାନେ ଟିକେ ଜାଣନ୍, ଆମର ୟୁଟ୍ୟୁବ୍ ମାଧ୍ୟମରେ ବି ଟିକେ ମାନେ ପ୍ରଚାର ହଉ। ସିଓର ସାର୍, ସିଓର। ଆଉ ସିନ୍ଦୁର ଦେଇଛି ବଇନା ତୋରି ପାଇଁ ପ୍ରିୟ ମୁଁ ତୋରି ପାଇଁ, ସବାରି ଦେଇଛି ବଇନା ତୋରି ପାଇଁ ପ୍ରିୟ ମୁଁ ତୋରି ପାଇଁ। କଥା ମୁଁ ଦଉଛି ପହିଲି ତିଥିରେ, କଥା ମୁଁ ଦଉଛି ପହିଲି ତିଥିରେ, ସଜେଇବି ତୋତେ ମୋ ସୁନା କନିଆ, ତୋରି ପାଇଁ ପ୍ରିୟ ମୁଁ ତୋରି ପାଇଁ, ତୋରି ପାଇଁ ପ୍ରିୟ ମୁଁ ତୋରି ପାଇଁ। ବହୁତ ସୁନ୍ଦର ଲାଗଲା, ବହୁତ ଧନ୍ୟବାଦ। ତ ସେ ଗୀତଟା ଆମେ ଶୁନଲୁ, ସେନ ଆମେ ବି ଆଶ୍ଚର୍ଯ୍ୟ ହେଇଗଲୁ, ଅବାକ୍ ହେଇଗଲୁ। ଇ ଗୀତ ଗୋଟେ ତ ଇନେ ଆସବା, କେନ୍ତା କରି ଆସଲା ବୋଲିକରି ମନରେ ବି ଭାବନା କଲୁ। ଆପଣକେ ଭେଟଲୁ, ଦୁଇ ପଦ କହିଦେଲେ। ସମ୍ବଲପୁରୀ ଗୀତ ଟିକେ ଆମର ଦର୍ଶକ ବନ୍ଧୁମାନେ ଟିକେ ଝଲକ କରିଦେଲେ। ସତ୍ କଥା ଆଜ୍ଞା, ପ୍ରେମ, ସମ୍ବଲପୁରୀ ଗୀତ ମୁଇଁ ଗାମା। ଭଲ୍ ଯଦି ପାଉଛୁ ହେ ମତେ ଭଲ୍ ପାଉଥିବୁ, ମୋର୍ କସମ୍ ଖାଇଛୁ ଏ ଦୁନ ଧୋକା ନାଇଁ ଦେବୁ ରେ। ମୋହରା, ମୋହରା, ଖାଇଦେମି ହେତ୍କେ ଜାନୁଥିବୁ। ମୋହରା, ମୋହରା, ଖାଇଦେମି ହେତ୍କେ ଜାନୁଥିବୁ। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଏଇଭଳି ଆପଣଙ୍କର କଲାକେ ଆଗକେ ବଢ଼େଇ କରି ନଉଛନ୍, ଦର୍ଶକ ବନ୍ଧୁମାନେ ବି ଖୁସି ହଉଛନ୍, ଆପଣ ବି କଲା ପ୍ରତି ଆଗ୍ରହ ଅଛନ୍, ଇଚ୍ଛା ଅଛେ, ଆପଣ ବି ଶ୍ରମ ଦେଇକରି ଯେନ୍ ବ୍ୟାକଗ୍ରାଉଣ୍ଡ ସିଙ୍ଗିଂ ବି କରୁଛନ୍, ଆଉ ମେଲୋଡିରେ ଗାଏସନ୍ କି ନାଇଁ ଗାଅନ୍ ଆଜ୍ଞା? ଆକ୍ଚୁଆଲି ଆଜ୍ଞା, ମୁଇଁ ଯଦି ମେଲୋଡି ବିଷୟରେ ଯଦି କଥା ହେମା ବେଲେ ଆଜ୍ଞା, ସତ୍ କଥା କହେବାର୍ ଗଲେ ମୁଇଁ ଗୋଟେ କିବୋର୍ଡିଷ୍ଟ, ଆଉ ମୁଇଁ 2000 13-14ରୁ କିବୋର୍ଡ ବଜଉଥିଲି। ଆଉ ଦିଗା ମେଲୋଡି ବୋଲି ଗୋଟେ ସର୍ଦାପୁର ଅଛେ, ସେନେ ମୁଁ 7 ବର୍ଷ, 6-7 ବର୍ଷ ଖଣ୍ଡେ କିବୋର୍ଡ ବଜାଲି ତାକର୍ନେ। ଆଉ ମାଟିଗାଁ ଯେନ୍ଟାକି ଆମର ଦିଲଖୁସ ମେଲୋଡି, ସେନେ ବି ଗୋଟେ ବର୍ଷ ବଜେଇଲି, ବିନ୍ଦାସ ମେଲୋଡିରେ ବି ବଜେଇଛେ। ଆକ୍ଚୁଆଲ ମୁଇଁ ଗୋଟେ କିବୋର୍ଡିଷ୍ଟ, ମୁଇଁ କିବୋର୍ଡ ବଜଉଥିଲି, କିନ୍ତୁ ଗୀତ୍ ଗାଇବା ପ୍ରତି ମୋର ଗୋଟେ ବହୁତ ରୁଚି ଥିଲା। ଆଉ ମୁଁ କେନ୍ତା କଲେ ଟିକେ ଗାଇବି, ସେଟା ଗୋଟେ ଥିଲା। ଆଉ ଏବେ ମୁଇଁ ସଙ୍ଗୀତ କ୍ଲାସ୍ କରସି ସାର୍, ଆଉ ବହୁତ କିଛି ଭୁଲ ଭଗଡ଼ ମାନେ ରହୁଛେ, କେନ୍ତା କରି ଆମେ ଆପଣମାନଙ୍କର ମାଧ୍ୟମରେ, ଆପଣମାନଙ୍କର ୟୁଟ୍ୟୁବ୍ ମାଧ୍ୟମରେ ଲୋକଲୋଚନକେ ଆସିପାରମା, କେନ୍ତା ଆମର ଖରାପ ହେବା ଜିନିଷ ମାନକେ ଭଲ୍ କରିପାରମା, ସେଟା ଏବେ ବି ଜାରି ରହିଛେ ସାର୍। ଆଉ ଏବେ ବି ସଙ୍ଗୀତ କ୍ଲାସ୍ ଶିଖୁଛେ ସାର୍। ବହୁତ ଧନ୍ୟବାଦ ଆଜ୍ଞା। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଆପଣ ଯେନ୍ ଦୁଇ ପଦ କିଛି ବାର୍ତ୍ତା ରଖିଲେ, ସେଥିଲାଗି ଆପଣ ଅନେକ ଅନେକ ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ। ଆମର ଚିଙ୍ଗୁଡ଼ ସରର ସେ ଆଜ୍ଞା ଦେଖନ୍, ତାଙ୍କର ଗେଟଅପ୍ ବି, ନାୟକ ଭୂମିକା ଅଭିନୟ କରଛନ୍, ତ ତାଙ୍କଠାରୁ ଦୁଇ ପଦ ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ଆଜ୍ଞା। ଠିକ୍ ଅଛି ଆଜ୍ଞା, ମୁଁ ଅଛି ବାଙ୍କପ୍ଲାସର, ମୋ ନାଁ ଅଛି ପଙ୍କଜ ମାଝୀ। ମୁଇଁ ଚିଙ୍ଗିଶ୍ୱର ନାଟକରେ ହିରୋ ଅଭିନୟ କରୁଛି ସାର୍। ଏଇଟା ପରମାନେଣ୍ଟ ରହିବେ ନା ଆଜି ଆସିଛନ୍ ଆଜ୍ଞା? ଆଜ୍ଞା, ମୁଁ ରହିବା ପାଇଁ ତ ଆସିନାହିଁ। ସେମାନେ ମୁଁ ଆଗରୁ ମୁଁ ନାଟକ କରୁଥିଲି ଏଇ ଗାଁରେ, ଚିଙ୍ଗିଶ୍ୱର ନାଟକରେ ମୁଁ ଆଗରୁ ନାଟକ କରୁଥିଲି। ତାପରେ ମୁଁ ଏବେ ମୋ ଗାଁରେ ଏକା ସବୁ ଚାଲିଛି ଆଜ୍ଞା, ନାଟକଟା ଆରମ୍ଭ ହେଇଛି। ଏଇନା କେତେ ଖୁସି ଲାଗଲା ଆଜି ଯେ ନାଟକ କଲେ? ବହୁତ ଖୁସି ଆଜ୍ଞା। ଆଜ୍ଞା। ତ ଆମର ଦର୍ଶକ ବନ୍ଧୁମାନେ ଗୀତ ପଦେ ଶୁଣେଇ ଦିଅନ୍। ଠିକ୍ ଅଛି ଆଜ୍ଞା, ତାହେଲେ ମୁଁ ଏଣ୍ଟ୍ରି ଗୀତ ଗୋଟେ ଶୁଣଉଛୁ ଆଜ୍ଞା। ହସ ହସ ହଇ ସୁବେଶ, ସେ ରୂପବନ୍ତ ନାମ ପ୍ରଶାନ୍ତ, ସୁନେଲି କିରଣରେ ବଂଶୀ କୁମାର ଆସେ ରେ, ସୁନେଲି କିରଣରେ ବଂଶୀ କୁମାର ଆସେ ରେ। ଯୌବନର ଫୁଲ ପାହାଚ ହରଷରେ ପକାଏ ପାଦ, ପ୍ରେମର ପଥରେ ବଂଶୀ କୁମାର ଆସେ ରେ, ସୁନେଲି କିରଣରେ ବଂଶୀ କୁମାର ଆସେ ରେ। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଆଜ୍ଞା। ତ ଆପଣ ନିଜେ ଆପଣଙ୍କର ଗାଁରେ ଅଭିନୟ କରୁଛନ୍? ଆଜ୍ଞା। ନାଟର ନାଁ ଆଜ୍ଞା ଆପଣଙ୍କର ଗାଁ? ଆମ ଗାଁର ହଉଛି ଆଉ କେତେ କାନ୍ଦିବୁ ରେ ଶଙ୍କରା, ତୋ ବିନା ଭଲ ଲାଗେ ନା। ଶଙ୍କର ମାଝୀ ଆଜ୍ଞା ଅଛନ୍ ଯେ ତାଙ୍କର। ଆଜ୍ଞା। ସେ ଆଜ୍ଞାକେ ବି ଆମର, ତ ଆପଣ ଆଜ୍ଞା ଯାହା ହଉ, ଆପଣ ଏଇ ନାଟ କଲା ଭିତରେ ଚିଙ୍ଗେଶ୍ୱରରେ ଆପଣ ଆମର କିଛି ସମୟ ଦେଲେ। ଆଜ୍ଞା। ତ ଆପଣକେ ଯଦି ମାଝୀ ଆଜ୍ଞାଙ୍କର ନାଟରେ ମୁଇଁ ସୁଯୋଗ ମିଲେ କେନ୍ ଜାଗାରେ ଆପଣଙ୍କର ଏପିସୋଡ ନେବି ଆଜ୍ଞା। ନିଶ୍ଚୟ ଆଜ୍ଞା। ଆଜ୍ଞା, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆପଣଙ୍କୁ ଧନ୍ୟବାଦ। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ସାର୍, ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ମୋର୍ ନାଁ ହେଲା ବାମଦେବ ପୂଝାରୀ। ଆମର୍ ଘର୍ ଚିଙ୍ଗୁଡ଼ିସର, ପଞ୍ଚାୟତ ଚିଙ୍ଗୁଡ଼ିସର, ବ୍ଲକ ଜୁନାଗଡ଼, ଜିଲ୍ଲା କଳାହାଣ୍ଡି। ତ ଦେଖୁନ୍ ଆଜ୍ଞା, କାଲି ତ ଆପଣଙ୍କର ନାଟଟା। ଆଜ୍ଞା। ଆଜି ବି ବର୍ତ୍ତମାନ ସକାଳ ଷ୍ଟେଜ୍ ବି ଖୋଲାଖୋଲି ନାଇଁ। ଆଜ୍ଞା। ତ ଆପଣ କେତେ ଖୁସି ଅଛନ୍? ମୁଇଁ ବହୁତ ଖୁସି। ଏଥିର୍ ଲାଗି ମୁଇଁ ବହୁତ ଖୁସି ଯେ ଆମର୍ କଳାହାଣ୍ଡି ଏତେ ଅଗ୍ରଗତି କରିଛେ। ଆମେ ଯେତେବେଲେ ଆମର୍ ବୟସରେ ଆମେ କରୁଥିଲୁଁ, ହେତ୍କି ବେଲେ କିଏ ପ୍ରଚାର୍ ପ୍ରସାର୍ ନାଇଁ ହଉଥାଇ। ତଲେ ବସିକରି ଚାନ୍ଦୁଆ ଗୁଟେ ଗାଡ଼ି ଦେଇକରି ତଲେ ବସିକରି ଆମେ ସକାଲ ପର୍ଯ୍ୟନ୍ତ କରୁଥିଲୁଁ। ଯେନ୍ଟା କି ସକାଲ ବତେ ଖାଲି ଗୀତ ଗାଇବେ, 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 ଲଗାତାର ଗାଇବେ। ତାପରେ କଳାହାଣ୍ଡିଆ ଭାଷାରେ ସବୁ ହଉଥିଲା। ଆଜି କଳାହାଣ୍ଡି ବହୁତ କିଛି ଉନ୍ନତି କରିଛେ, ବହୁତ ଗୁରୁ ଆସିଛନ୍। ଆମର ସୋସିଆଲ ମିଡ଼ିଆକେ ବି ମୁଇଁ ଧନ୍ୟବାଦ ଦେବି। ଆମର ସୋସିଆଲ ମିଡ଼ିଆ ଏତେ ଅଗ୍ରଗତି କଳାହାଣ୍ଡିରେ କରିଛେ। ନାଟକ ମହାସଂଘ ଗୁଟେ କଳାହାଣ୍ଡିରେ ଗଠନ ହେଇଛେ। ଆର୍ ନାଟକ ମହାସଂଘ ଆଜି ବହୁତ କଳାକାର ମାନକେ ସୃଷ୍ଟି କରିଛେ। ନାଟ୍ୟ ସଂଘ, ଯେନ୍ ନାଟ୍ୟ ସଂଘଟା ଆମର କଳାହାଣ୍ଡିରେ ଅଛେ, ତାକେ ଆମେ ଆମର ଅନ୍ୟ କୋଷ୍ଟାଲ ବେଲ୍ଟ ହଉ, ଆମର ପଶ୍ଚିମ ଓଡ଼ିଶାର ଅନ୍ୟାନ୍ୟ ଡିଷ୍ଟ୍ରିକ୍ଟରେ ବି ଆମର କଳାହାଣ୍ଡିର ନାଟ୍ୟ ଜଗତର ନାଁରେ, ଆମର କଳାହାଣ୍ଡିର ନାଟରେ ବହୁତ ନାଁ ଅଛେ। ଆଉ କଟକରୁ, ସମ୍ବଲପୁର, ବଲାଙ୍ଗୀର ଆଡ଼ୁ ବି କଳାକାର ଆସିକରି କଳାହାଣ୍ଡିରେ ତାଙ୍କର କଳାଟା ପ୍ରଦର୍ଶନ କରୁଛନ୍। ଆର୍ ଆଜି ନାଟ୍ୟ ମହାସଂଘ ତିଆରି ହେଇଗଲା ପରେ ଗୋଟେ ଶୃଙ୍ଖଳା ବି ଆସିଛେ, ଶୃଙ୍ଖଳା ଆସିଛେ, ଯେନ୍ଟା କି ଆମର ଏଗ୍ରିମେଣ୍ଟ ଗୋଟେ ହଉଛେ, ଅନୁବନ୍ଧିତ ହଉଛନ୍, ସଂଘ ସହିତ ଅନୁବନ୍ଧିତ ହଉଛନ୍। ଆର୍ କଳାକାର ମାନଙ୍କର ଭିତରେ ବହୁତ କିଛି ଶୃଙ୍ଖଳା ସୃଷ୍ଟି ହେଇଛେ। ଆର୍ ଆମର କଳାହାଣ୍ଡିର ବର୍ତ୍ତମାନର ଯୋଉଟା ଯୋଉ ଭଳିଆ ଷ୍ଟେଜରେ ଅଛେ, ଯେ ଆମର କଳାକାର ମାନେ କୌଣସି ଗୁଣରେ କମ୍ ନାହାନ୍ତି। ପ୍ରତ୍ୟେକ ଜିନିଷରେ ଆମର ଆପଣଙ୍କର ଯେତ୍କି ଆମର ସାଉଣ୍ଡ ବୋଲବେ, ଲାଇଟ୍ ବୋଲବେ, ସବୁଥିରେ ଅଗ୍ରଗତି। ଆମର କଳାକାର ଆଜି ଅର୍ଗାନ କହନ୍, ଅର୍ଗାନ ପ୍ଲେୟାର କହନ୍, ଅକ୍ଟାପେଡ୍ ପ୍ଲେୟାର କହନ୍, ଆପଣଙ୍କର ନାଲ ପ୍ଲେୟାର କହନ୍, କୌଣସି ଗୁଣରେ କମ୍ ନାହିଁ। ଆଉ ଆମେ ଏଥିର୍ ଲାଗି ଗର୍ବିତ ଯେ ଆପଣମାନଙ୍କର ଲାଗି ଆଜି କେତେ ପ୍ରକାର ପ୍ରଚାର ହଉଛେ। କଳାହାଣ୍ଡିର ଯେତେ ସଂସ୍କୃତି ଅଛେ, ଆପଣମାନଙ୍କର ଲାଗି ହିଁ ପ୍ରଚାର ପ୍ରସାର ହଉଛେ। କୀର୍ତ୍ତନ କହନ୍, ଆପଣଙ୍କର ଆମର ଯେନ୍ଟା ଆମର କଲଚରାଲ ଯୋଉ ଟ୍ରୁପ୍ ଗୁଡ଼ାକ ଅଛେ, ସେଟାମାନଙ୍କର ପ୍ରଚାର ବି ଆପଣମାନେ କରୁଛନ୍। ଆପଣମାନଙ୍କର ଦ୍ୱାରା ହିଁ ଆମର ଭଳିଆ ଲୁକାୟିତ କଳାକାରମାନକେ ଆପଣମାନେ ଆଗକି ଆଣୁଛନ୍। ଆର୍ ଆପଣଙ୍କର ଲାଗି ସମସ୍ତେ ପରିଚୟ ପାଇପାରୁଛନ୍। ଏଇଟା ଆପଣ ଆମର ବି ନାଇଁ ଆଜ୍ଞା, ଆପଣମାନଙ୍କର ବି ସପୋର୍ଟ ଅଛେ। ଆଜ୍ଞା। ତ ଆପଣଙ୍କର ଏଇଟା ଦୁଇ ହାତେ ଏକା ତାଲି ବାଜଛି। ଦୁଇ ହାତେ ତାଲି ବାଜବା। ତ ଆପଣ ଇ କଳା ମାନେ କେନ୍ କେନ୍ କଳା ଆପଣ ଜାଣିଛନ୍? ମୁଇଁ ଆଗେ ପ୍ରଥମରେ କୀର୍ତ୍ତନ ବି ବଜଉଥିଲି। ଯେତେବେଲେ ଚତୁର୍ଥ ଶ୍ରେଣୀ ପଢ଼ୁଥିଲି, ହେତ୍କି ବେଲୁନ ମୋର୍ ଗୁରୁ, ପ୍ରଥମ ଗୁରୁ ଆମର ଖଲି ସାହୁ ଥିଲେ ଜୁନାଗଡ଼ରୁ, ସେ କୀର୍ତ୍ତନ ବଜେଇବାଟା ମନା କଲେ। ତବଲା ଶିଖବାର୍ ଲାଗି କହିଲେ। ନାଲ ବି ବଜଉଥିଲି, ଢୋଲକ ବି, ଟ୍ରାଙ୍ଗୋ ବି ବଜଉଥିଲି। ବର୍ତ୍ତମାନ ତବଲା ଏବେ ବିଶାରଦ ନାଇଁ, ଭୂଷଣ କୋର୍ସଟା ଚାଲିଛେ। ଆଉ ଆମର ପ୍ରସାର ଭାରତୀରେ ବର୍ତ୍ତମାନ ଆମର ଅଡ଼ିସନ୍ ଦେବାର୍ ଲାଗି ବି ଆମର ସବୁ ଫର୍ମ ପୂରଣ କରି କରି ଆମେ ଫିଜ୍ ପତ୍ର ବାନ୍ଧି କରି ସବୁ ରେଡ଼ି କରିଛୁଁ। ଆମେ ଏବେ ସାତ-ଆଠଟା ତାଲ ବେଲେ ଆଠଟା ତାଲ ଖଣ୍ଡେ ଆମେ ଏବେ ଅଡ଼ିସନ୍ ଦେବାର ଅଛେ ପ୍ରସାର ଭାରତୀରେ। ସାର୍, ଦେଖନ୍, ମାନେ ଏବେ ଯେନ୍ଟା ନାଟଟା ଯେ ମାନେ ଓପନ୍ କଲେ ଚିଙ୍ଗିଡ଼େଶ୍ୱରରେ, ତ ଆପଣ ମାନେ ଗାଁ ଯାକର ନେଇକରି କି କିଛି କ୍ଲବର ମେମ୍ବର ନେଇକରି ମାନେ? ଆମର ଏଇ ବିବେକାନନ୍ଦ ୟୁଥ୍ କ୍ଲବରେ ବହୁତ ଗାଁରୁ ଆମର ମେମ୍ବର ଅଛନ୍। ଆଜ୍ଞା। ସେନୁ କେତେ ମେମ୍ବର ବି ଅଛନ୍, ତାପରେ ଗାଁରୁ ବି କେତେ କଳାକାର ଏନେ ଅଂଶଗ୍ରହଣ କରିଛନ୍, ବାହାରୁ ବି ଆସିକରି କଳାକାର ଅଂଶଗ୍ରହଣ କରିଛନ୍। ଆଜ୍ଞା। ମାନେ ସୋଚିଲେ ଯେ ମାନେ ଗାଁର ଲୋକ ଆଗେ ଗୋଟେ ନାଟ ଗୋଟେ ଶିଖମା ଆଉ ମାନେ କଳାଟା। ନାଇଁ, ଆମର୍ କ୍ଲବରେ ଆମର ବହୁତ ଗୁଡ଼ା ଆୱାରନେସ୍ ପ୍ରୋଗ୍ରାମ ହଉଛେ। ଆଜ୍ଞା। ବର୍ତ୍ତମାନ କ୍ଲବରେ 45 ଜଣ ପିଲାଙ୍କୁ ମାଗଣାରେ ଶିକ୍ଷା ଦିଆଯାଉଛେ। ଆମର ଏଇ ଜାଗା ଯେନ୍ଟା ଆମର କ୍ଲବ୍ ତିଆରି ହେଇଛେ, ଆମର ଗାଁର ଆମର ସାନ ଗୁନ୍ତିଆ, ଏବେ ସେ ସ୍ୱର୍ଗତ ଗଦାଧର ପୂଜାରୀ ଜାଗାଟା ଡୋନେଟ୍ କରିଥିଲେ। ଆରୁ ସେ ତାଙ୍କର୍ ଜାଗାରେ ଆମେ 2016ରୁ ଇଟା ପ୍ରଚେଷ୍ଟା କଲୁଁ। ଆର୍ 2016ରୁ ପ୍ରତ୍ୟେକ କାର୍ଯ୍ୟକ୍ରମ, ଗଭର୍ନମେଣ୍ଟ ପ୍ରୋଗ୍ରାମ, ଆପଣଙ୍କର ବୃକ୍ଷରୋପଣ, ଆପଣଙ୍କର ସ୍ୱଚ୍ଛ ଭାରତ ଅଭିଯାନ, ଆପଣଙ୍କର ଜୁନାଗଡ଼ ହସ୍ପିଟାଲ, ବ୍ଲକ, ଏଇ ଭଳିଆ ଜାଗା ମାନକେ ଯାଇକରି କ୍ଲବର ମେମ୍ବର୍ସ ମାନେ ଯାଇକରି ସବୁ ସଫେଇ କାର୍ଯ୍ୟକ୍ରମ ଅନେକ ଥର କରିଛନ୍, ବୃକ୍ଷରୋପଣ କାର୍ଯ୍ୟକ୍ରମ କରିଛନ୍। ତାପରେ ଆପଣଙ୍କର ଶିକ୍ଷା ଉପରେ, ନିଶା ନିବାରଣ ଉପରେ ବି ବହୁତ କାର୍ଯ୍ୟକ୍ରମ କରିଛନ୍। ତାପରେ ଗୋଟେ ଆଲୋଚନା କରାଗଲା ଯେ ଆମର ତ ଗୋଟେ ସଙ୍ଗୀତ ବିଭାଗ ଅଛେ, ରାତିରେ ବି ଆସିଥିଲେ, ସେମାନକେ ସୁଯୋଗ ନାଇଁ ମିଲି, ସମୟ ଅଭାବରୁ ସୁଯୋଗ ନାଇଁ ମିଲି। ରାତିରେ ବହୁତ କଳାକାର ଆସିଥିଲେ, କ୍ଲବର ମେମ୍ବର୍ସ ମାନେ, ଆମର ବୟସର କଳାକାର ମାନେ ଆସିଥିଲେ। ତାପରେ ଗୋଟେ ମିଟିଂସରେ ଆଲୋଚନା ହେଲା ଯେ ଆମେ ଗୋଟେ କର୍ମା, ଘୁମରା ଗୋଟେ କର୍ମା ବୋଲି ଆଲୋଚନା ହେଲା। ଘୁମରା ନାଇଁ ହେଇପାରଲା। ତାପରେ ଆଲୋଚନା କଲେ ଆମର ମ୍ୟାନେଜର ମନୋରଞ୍ଜନ ପୂଜାରୀ, ସେ ନାଟ କରବାର୍ ଲାଗି ଆମର ପ୍ରସ୍ତାବ ଦେଲେ। ତାରପରେ ପ୍ରେସିଡେଣ୍ଟ ତାକେ ଅନୁମୋଦନ କଲେ ଯେ ଆମେ ନାଟ ଗୋଟେ କର୍ମା, ଆମେ କେତେ କରିପାରମୁ, ଆମେ କେତେ ଲୋକେ ସଚେତନ କରିପାରମୁ, କେତେ ଜଣଙ୍କର ସହିତ ଆମେ ସମ୍ପର୍କ ରଖିପାରମୁ, ସେ ଚିନ୍ତାଧାରା କରି କରି ଗୋଟେ ନାଟକ ବିଭାଗ ଖୋଲାଗଲା। ଆଜ୍ଞା, ଏନ ଗୁଟେ ପ୍ରଶ୍ନ କରିବି ସାର୍, ଯେ ଯେନ୍ କହିଲେ ପିଲାକେ ପାଠ ପଢ଼ା, ଯେ କେତେ ଶ୍ରେଣୀରୁ କେତେ ଶ୍ରେଣୀ ପର୍ଯ୍ୟନ୍ତ ଫ୍ରି କଷ୍ଟରେ ଆପଣ ପାଠ ଆମର ଇନେ ଅଛନ୍ ପ୍ରଥମରୁ, ଆଜ୍ଞା। ପ୍ରଥମରୁ ଅଷ୍ଟମ ଶ୍ରେଣୀ ପର୍ଯ୍ୟନ୍ତ ମାଗଣାରେ ଶିକ୍ଷାଦାନ ଦିଆଯାଉଛେ। ତାପରେ ଏବେ ଆମେ ଗୋଟେ ଚିନ୍ତା କରିଛୁଁ, 10th କ୍ଲାସ୍‌ର ପିଲାମାନଙ୍କର ଲାଗି ଆମେ ଆମର କୋଚିଂ ସେଣ୍ଟର ଯେନ୍ ଆମର ସାର୍ ମାନେ ଖୋଲିଛନ୍ତି, ସେ କୋଚିଂ ସେଣ୍ଟରରୁ ସପ୍ତାହକୁ ଜଣେ ଲେଖା ସାର୍ ଆସିବେ, ମାଗଣାରେ ଶିକ୍ଷା ଦିଗ ଯିବାର ଲାଗି କଥାବାର୍ତ୍ତା ସବୁ ସରିଛେ। ଆର୍ ଗୋଟେ ଷ୍ଟଡି ହଲ୍ ତିଆରି କରବାର ଲାଗି ପ୍ରପୋଜାଲ ଅଛେ। ଆଜ୍ଞା, ଏନ ଆମେ ବହୁତ ସୁନ୍ଦର କଥା ମାନେ ଶୁଣବାକେ ମିଲଲା, ଯେନ୍ କି ଚ୍ୟାନେଲ ମାଧ୍ୟମରେ, ଆଉ ମାନେ ନାଟ ଆପଣ ଓପନ୍ କଲେ ହିଁ ମାନେ ଜାଣି ପାରଲୁ ଯେ ମାନେ ଇନ ଗୋଟେ ଫ୍ରିରେ, ଆଜ୍ଞା, ମାନେ ଷ୍ଟଡି ଦିଆଯାଉଛି। ଆଜ୍ଞା, ଆଜ୍ଞା। ସେଟା ବହୁତ ଆମକେ ସୁନ୍ଦର ଲାଗଲା। ଆଜ୍ଞା। ଆଜ୍ଞା, ଆଉ ଗୋଟେ କଥା, ଆପଣଙ୍କର ସାଂସ୍କୃତିକ ଅନୁଷ୍ଠାନ କ୍ଲବଟା ଅଛି, ଆଜ୍ଞା। ଆଉ ସେନର କର୍ମକର୍ତ୍ତା ମାନେ ଏଇ ଆମର ସୋସିଆଲ ମିଡ଼ିଆ, ଆଜ୍ଞା, ଆଜ୍ଞା। ଗଣମାଧ୍ୟମ, ଆଜ୍ଞା। ୟୁଟ୍ୟୁବ୍ ଚ୍ୟାନେଲ୍, ଆଜ୍ଞା। ଆଜ୍ଞା ମାନକେ ବି ବହୁତ ସମ୍ମାନ। ଆଜ୍ଞା, ଆଜ୍ଞା। ତ ଏମିତି ସମ୍ମାନ ତ କିଛି ଜାଗାରେ ନାଇଁ ଦେବାର। ଆଜ୍ଞା। ବହୁତ ଖୁସି ଲାଗଲା। ଆଉ ଆପଣଙ୍କର ଏତେ ସୋସିଆଲ ମିଡ଼ିଆ ଆସିଲା ପରେ ହିଁ ଆପଣଙ୍କର ଗାଁରେ ସ୍ୱାମୀ ବିବେକାନନ୍ଦ ୟୁଥ୍ କ୍ଲବ୍ ଚିଙ୍ଗୁଡ଼ିସର, ଆଜ୍ଞା। ବୋଲିକିରି ଅଛେ ବୋଲିକି ଜାଣିପାରିଲୁ। ଆଜ୍ଞା। ଏତେ ଷ୍ଟାଣ୍ଡାର୍ଡ ଅଛେ, ଏତେ ମଜବୁତରେ ଅଛେ। ଆଜ୍ଞା, ଆଜ୍ଞା। ତ ବହୁତ ଖୁସି ଲାଗଲା ଆଜ୍ଞା। ଆଜ୍ଞା। ତ ଏଇଭଳି ଆଗକେ ଥାଉ ଆଉ ନାଟଟା ବି ଆପଣଙ୍କର ଚାଲିଥାଉ ଆଉ ଆପଣ ଏମିତି ମାଗଣା ସେବାରେ ବି ଯେନ୍ କରୁଛନ୍, ଯୋଗଦାନ ଦିଅନ୍। ଦେଖୁନ୍, ସାଫ ସଫାଇ, ଭାରତ ସ୍ୱାସ୍ଥ୍ୟ ଯେନ୍କି ଆଜ୍ଞା। ଆପଣ ଜୁନାଗଡ଼େ ଆଜ୍ଞା, ବ୍ଲଡ୍ ଡୋନେଟ୍ କ୍ୟାମ୍ପ ବି କରାଯାଉଛେ। ଆପଣ ସହଯୋଗ କରୁଛନ୍, ଆଜ୍ଞା। ବି ଗୋଟେ, ଆଜ୍ଞା, ଦାନ ଦଉଛନ୍। ଆଜ୍ଞା। କିନ୍ତୁ ନିରୀହ ଲୋକକେ ବି ଗୋଟେ ବ୍ଲଡ୍ ଆଜ୍ଞା, ଆଜ୍ଞା, ଆଜ୍ଞା। ହସ୍ପିଟାଲ, ଆଜ୍ଞା। ଦଉଛନ୍। ହଁ। ଏ କଥା ସବୁ ଆପଣଙ୍କର କ୍ଲବର ମାଧ୍ୟମରେ ଜଣା ପଡୁଛି। ଆଜ୍ଞା, ଆଜ୍ଞା। ତ ବହୁତ ଖୁସି ଲାଗଲା ଆଜ୍ଞା, ଆପଣଙ୍କର ଗାଁକେ ଆସିଲୁ ଆଉ ଆପଣଙ୍କ ରାତି ସାରା ବି ରହିଲୁ ଆଉ ଏତେ ଆମକୁ ଉତ୍ସାହିତ ଦେଲେ, ବସବା ଲାଗି ଚୌକି ବି ଦେଲେ ଆଉ ମାନପତ୍ର ବି ଦିଆହେଲା ଆମର ୟୁଟ୍ୟୁବର ଭାଇମାନକେ, ଆଉ କିଛି ଉତ୍ସାହିତ ସମ୍ମାନ ସତ୍କାର କରାହେଇଛେ। ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆପଣମାନକେ ମୁଇଁ ଆମର ଅନୁଷ୍ଠାନ ତରଫରୁ ଆମର ସୋସିଆଲ ମିଡ଼ିଆର ଯେତ୍କି ବି ଭାଇ ଆସିଛନ୍, ଯେତ୍କି ବି ୟୁଟ୍ୟୁବର ଆସିଛନ୍, ଆମେ ଆମର କ୍ଲବ୍ ତରଫରୁ ବି ଆର୍ ମୋର୍ ନିଜର, ମୁଇଁ ନିଜେ ବି ବହୁତ ଗର୍ବିତ, ଆପଣମାନଙ୍କର ଲାଗି ବହୁତ ଖୁସି। ଆମେ ଖାଲି ଶୁଣିଥିଲୁ, ଆପଣମାନଙ୍କର ଚ୍ୟାନେଲ୍ ମାନଙ୍କର ନାଁ ବି ଆମେ ଶୁଣିଥିଲୁ, କିନ୍ତୁ ଆଜି ଆମର ଗାଁର ଲୋକ୍, ଆମର ଏରିଆର ଲୋକ୍, ଆମର ପଞ୍ଚାୟତ, ଆମର ପାଖ ପାଖର ଅନ୍ୟାନ୍ୟ ପଞ୍ଚାୟତର ଲୋକ୍ ବି ଆଜି ଆସିକରି ଦେଖିଲେ ଯେ ଚିଙ୍ଗୁଡ଼ି ସରରେ ଏତେ ଗୁଡ଼ା ଚ୍ୟାନେଲ୍ ଲାଗିଛେ। ଦେଖିକରି ଏତେ ପ୍ରଶଂସା, ଆପଣମାନଙ୍କର ଇ ଲାଇଭ୍ ଦେଖିକରି ଯେତେ ପ୍ରଶଂସା, ଏବେ ଆମର ପାଖକେ କମ୍ ସେ କମ୍ 10-15ଟା ଫୋନ୍ ଆସଲା ନା ଯେ ଏତେ ବଡ଼ ପ୍ରୋଗ୍ରାମ କଲ, ଆମକେ ନାଇଁ କହି ବୋଲିକରି। ତ ଆମେ ଆପଣମାନକେ ଆମର କ୍ଲବ୍ ତରଫରୁ ବହୁତ ବହୁତ ଧନ୍ୟବାଦ ଆଜ୍ଞା। ନମସ୍କାର। ହଁ ସାର୍, ନମସ୍କାର। ତ ସାର୍, ଆଜି ତ ନାଟ ହେଲା, ତ ଏନେ କେତେ ଖୁସି ଅଛନ୍? ବହୁତ, ବହୁତ। ଆସିଥିଲେ। ବହୁତ, ବହୁତ। ଆଉ ଯେମିତି ନାଟ୍ୟ ଜଗତର କିଛି ଆଜ୍ଞା ମାନେ ବି ଆସିଥିଲେ। ଆଜ୍ଞା। ବହୁତ ବହୁତ ଧନ୍ୟବାଦ ଦେବି ଚ୍ୟାନେଲ୍ ମାଧ୍ୟମରେ ଆମର ଗୌତମ କମ୍ପ୍ୟୁଟର ଆଉ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍, ସମସ୍ତ ଏଇ ଦୁଇଟା ଚ୍ୟାନେଲ୍ ମାଧ୍ୟମରେ ଯେତେ ଉପସ୍ଥିତ ଥିଲେ ଆମର ନାଟ୍ୟ ଜଗତର ଗୁରୁବୃନ୍ଦ ଆଉ ଆମର ସୋସିଆଲ ମିଡ଼ିଆ ୟୁଟ୍ୟୁବ୍ ଚ୍ୟାନେଲ୍ର ଯେନ୍ ଭାଇମାନେ ଆସିଥିଲେ, କର୍ମକର୍ତ୍ତାମାନକେ ଆଉ କଳାକାରମାନକେ, ସମସ୍ତଙ୍କୁ ମୁଇଁ ଧନ୍ୟବାଦ ଆଉ କୃତଜ୍ଞତା ବି ଜଣାଉଛେଁ। ତ ଆପଣଙ୍କର ପରିଚୟ ଟିକେ। ମୋର୍ ନାଁ ହଉଛେ ହିମାଂଶୁ ପୂଜାରୀ, ଆଉ ଘର୍ ହଉଛେ ଚିଙ୍ଗୁଡ଼ିସର, ଆଉ ମୁଇଁ ବିବେକାନନ୍ଦ ୟୁଥ୍ କ୍ଲବ୍ର ସେକ୍ରେଟାରୀ ଅଛେଁ। ସେକ୍ରେଟାରୀ ଅଛନ୍। ଆଉ ପ୍ରେସିଡେଣ୍ଟ କିଏ ନାଇଁ? ବିନୟ କୁମାର ସାହୁ। ତ ସେ ତାଙ୍କର ଗୋଟେ କୋଚିଂ ସେଣ୍ଟର ଚାଲିଛେ ଜୁନାଗଡ଼ରେ। ତ ସେ ନାଇଁ, ରାତି ଥିଲେ, ରାତି ଯେ ମଞ୍ଚ ପରିଚାଳନା କରୁଥିଲେ। ହଁ, ସେ ସଭାପତି। ହଁ, ଆଉ ତାଙ୍କର ଗୋଟେ ଚ୍ୟାନେଲ୍ ବି ଅଛେ, ଦ ବିନୟ କୁମାର ଶୋ ବୋଲିକରି, ପୋଡକାଷ୍ଟ ଯେନ୍। ହଁ, ହଁ, ଆଜ୍ଞା, ଆଜ୍ଞା। ତ ଆଜ୍ଞା ଦେଖୁନ୍, ଆପଣଙ୍କର ମେମ୍ବର କେତେ ଅଛନ୍ କ୍ଲବରେ? ଆମର କ୍ଲବ୍ର ଗାଁର ମେମ୍ବର ଅଛନ୍ 45 ଗାଁର। ଆଉ ତାର୍ ଆଉ ଗୋଟେ ପାର୍ଟ ଅଛେ ଝିଅମାନଙ୍କର, ଝିଅମାନଙ୍କର ଝାନ୍ସୀ ରାଣୀ ଗ୍ରୁପ୍ ବୋଲିକରି ଅଛେ, ସେଟା ଗୋଟେ, ସେଟା ବିବେକାନନ୍ଦ କ୍ଲବ୍ର ଗୋଟେ ପାର୍ଟ। ସେମାନେ ଅଛନ୍ 20-25 ଜଣ ଖଣ୍ଡେ ଅଛନ୍। ଆଉ ଆମର ପାଖର ପାଖର ଗାଁର ମେମ୍ବର ମାନେ ବି ଅଛନ୍। ଟୋଟାଲ ମିଶିକରି 100+ ହେଇଯାଉଛନ୍। କ୍ଲବଟା କେବେ ଏଟା ଗଠନ ହେଲା? କ୍ଲବଟା 2016 ଜାନୁଆରୀ 12ରେ ହେଇଥିଲା। ଆଜ୍ଞା। ଏନେ ବିଶେଷ କରି କେନ୍ କେନ୍ ଫଙ୍କସନ୍ ମାନେ ହେଇଛି ଆପଣଙ୍କର କ୍ଲବ୍ ତରଫରୁ? ହଁ, କ୍ଲବ୍ ତରଫରୁ ଆଗ ନୂଆଖାଇ ଭେଟ୍ ହଉଥିଲା, 2016ରୁ ଯେତେବେଲେ ହଉଥିଲା। ଆଉ ନୂଆଖାଇ ଭେଟ୍ ଗୋଟେ ଦିନ ହଉଥିଲା। ଆଉ ଆମର ଇନେ ଗୋଟେ ଯେନ୍ତା ବଡ଼ ବଡ଼ ଫଙ୍କସନ୍ ହେସି, କଳାହାଣ୍ଡି ଉତ୍ସବ ହଉ, ମାରାଗୁଡ଼ା ଉତ୍ସବ ହଉ କି ସେ ପହରା ହଉ, ଇ ଟାଇପ୍ର ଯେନ୍ତା ହେସି, ସେ ଡିଜାଇନ୍ରେ ଆମର ପ୍ରୋଗ୍ରାମ୍ ମାନେ କରାହେସି, ଯେନ୍ଟା କି ଖାଲି ନାଚ୍ ଗୀତ୍ରେ ନାଇଁ ରହିଯାଏ। ପୁରା ସକାଳର 7ରୁ ଧରିନିଅ ଆରମ୍ଭ ହେଲା, ଆର ଦିନ 7 ତକ୍ ହେବା। ବେଲେ ନାଇଁ, ସେଟା ହଉଥିଲା ଆଗ, ଆମର ନୂଆଖାଇ ପରେ ପରେ 10 ଦିନ ଛାଡ଼ିକରି ହଉଥିଲା, କିନ୍ତୁ ଇ ବର୍ଷରୁ ଆମେ ଚେଞ୍ଜ କଲୁ ତାକେ। ଆଉ ବିବେକାନନ୍ଦ ଜୟନ୍ତୀ ଦିନ ୟୁଥ୍ ଡେ ସେଲିବ୍ରେସନ୍ ବି ହେଇଯାଉଛେ, ଆଉ ଆମର ବାର୍ଷିକ ମହୋତ୍ସବ ବି ହେଇଯାଉଛେ। ତ ଜାନୁଆରୀ 12ରେ ଆମେ ବିବେକାନନ୍ଦ ଜୟନ୍ତୀ ଦିନ ଏକା ଏବେ କରୁଛୁଁ, 2 ଦିନିଆ ପ୍ରୋଗ୍ରାମ୍ ହଉଛେ ଏବେ। 2 ଦିନିଆ ପ୍ରୋଗ୍ରାମ୍ କରୁଛନ୍? ଆଜ୍ଞା। ଗାଁ ବାଲେ ସମସ୍ତେ ପଞ୍ଚାୟତ ମେମ୍ବର ଅଛନ୍? ହଁ। ଆଉ ଝାନ୍ସୀ ରାଣୀ ଗ୍ରୁପ୍ ଝିଅ ଟିମ୍ ବି ଅଛନ୍, ଆଉ ଅନ୍ୟାନ୍ୟ ଆମ ପାଖର ପାଖର ଗାଁର ମେମ୍ବର ମାନେ, ଯେମାନେ ଆମର କ୍ଲବ୍କେ ଦେଖିକରି ଉତ୍ସାହିତ କରି ଆସିକରି ମାନେ ଯୋଡ଼ି ହେଇଛନ୍, ସେମାନେ ବହୁତ ସହଯୋଗ କରସନ୍। ଆଉ ଆମେ କଳାହାଣ୍ଡିର ଯେନ୍ ଲୋକ୍ ଖେଲ୍, ତମର ବାଡ଼ି ଘିଚା, ନାଇଁ, ନାଇଁ, ଫୁଟବଲ ଖେଲ୍ ତ ହଉଛେ ସେଟା ଆମର ଇଣ୍ଟରନ୍ୟାସନାଲ ଲେବୁଲର। ସେଟା ଲୁକାୟିତ ଖେଲ୍ ମାନେ ଯେନ୍ଟା ଅଛନ୍, ଆମର ରସି ଘିଚା ଗୁଟେ ହେସି, ଆପଣକେ ମୁଇଁ ଭିଜୁଆଲ ମାନେ ଦେବି। ରସି ଘିଚା, ବାଡ଼ିକେ ଘିଚା ହେସି, ଆଗ ଯେନ୍ଟା ମାନେ ଖେଲୁଥିଲେ। ତାପରେ ଆମର କବାଡ଼ି ଗୁଟେ, ସେଟାକେ ଡୁଡୁ, ଲୋକାଲ ଡୁଡୁ, ଯେନ୍ଟା କବାଡ଼ି ପ୍ରଫେସନାଲି ଖେଲୁଛନ୍ କବାଡ଼ି, ସେଟା ଡୁଡୁ, ଯେନ୍ଟା ଆମର କଳାହାଣ୍ଡିରେ ଖେଲୁଥିଲେ। ହଁ, ତାପରେ ପୁଚି ଖେଲ୍ ହେବା। ହଁ, ତାପରେ ବୋରିଆ ଖେଲ୍ ଗୁଟେ ହେବା। ବୋରିଆ ଖେଲ୍ ଯେନ୍ଟା ଆଗ କାଲ ଖାଇକରି ରାତିରେ ଆପଣମାନେ ବି ଜାଣିଥିବେ, ମା ଭଉଣୀ ମାନେ ଖେଲୁଥିଲେ, ସେ ଖେଲ୍ ମାନେ ହେବା। ଏଇ ଟାଇପ୍‌ର ଆମେ ଟ୍ରାଡିସନାଲ ଗେମ୍ ମାନେ। ହଁ, ଆମର ମାନପତ୍ର ୱିଥ୍ ଟ୍ରଫି ଆଉ କ୍ୟାଶ୍ ପ୍ରାଇଜ୍ ବି ରଖା ହେଇସି। ହଁ, ତ ଏନ୍ତା ସବୁ ଚାଲିছে। ତାପରେ ଆମର ଘୁମରାକେ ଆମେ ପ୍ରାୟୋରିଟି ଦେସୁଁ କଳାହାଣ୍ଡି ଯେହେତୁ ଆମେ। ତାପରେ ଢାପ୍, ବଜାଶାଲ, ଆଉ ଆମ ଗଭର୍ନମେଣ୍ଟ ବି ସାହାଯ୍ୟ କରସନ୍ କ୍ଲବ୍, ଯେହେତୁ ସେ NYK ସହିତ ଆମେ ଏଫିଲିଏଟେଡ୍ ଅଛୁଁ, କଲଚରାଲ ଡିପାର୍ଟମେଣ୍ଟ ସହିତ ଏଫିଲିଏଟେଡ୍, ତ ସେମାନେ ବି ତାଙ୍କର ସହଯୋଗ ଦେସନ୍ ଆମର ଲୁକାୟିତ ପ୍ରତିଭା ମାନକେ ଆଗକେ ନେବାର୍ ଲାଗି। ହଁ ଆଜ୍ଞା, ବହୁତ ଖୁସି ଲାଗଲା, ଯେହେତୁ ଆପଣଙ୍କର କ୍ଲବ୍ ମାଧ୍ୟମରେ ବି ଆମ ଦର୍ଶକ ବନ୍ଧୁମାନେ ଜାଣିଲେ ଏତିକି ଗଠନ ହେଇଛେ, ଆଉ କେନ୍ କେନ୍ ଖେଲ୍ ପ୍ରତି ଧ୍ୟାନ ଦେଇଛନ୍ ଆପଣ। ଆଉ ଇନ ଗୋଟେ କଥା ମାନେ ଜାଣି ପାରିଲେ ଯେ ସାର୍, ମାନେ ସବୁ ତ ଯେତେ ପ୍ରୋଗ୍ରାମ ମାନେ ହଉଛେ, କିନ୍ତୁ ଆଉ ଗୋଟେ କଥା ନୂଆ କଥା ହେଲା ନାଟକଟା। ଆଜ୍ଞା। ନାଟକଟା ଗୋଟେ ମାନେ କହେବା ଗଲେ ନୂଆ କଥା ହେଲା ବୋଲେ ଗୋଟେ ମାନେ ଯେତେ ମେମ୍ବର ଅଛନ୍ ଆପଣଙ୍କର 45 କି 65, ସବୁ ମେମ୍ବରଟା ମାନେ ବସିକି କଥା ହେଲେ କି ନାଇଁ ଗୋଟେ ନାଟ କର୍ମା ଆଉ ଆମର କ୍ଲବ୍ ଥ୍ରୁ ଚଲାବା, ଏଇ ଭଳିଆ ସବୁ ସୋଚଲେ କି କିଛି ମେମ୍ବରକେ ନେଇକରି ନାଟଟା ଚଲାବା? ଦେଖନ୍, ଆଜିକାଲି ଟ୍ରେଣ୍ଡିଂରେ ଚାଲିଛେ ନାଟ। ଆମେ ଏତେ ସୋସିଆଲ ୱାର୍କ କରୁଛୁଁ, କିନ୍ତୁ ଆମେ ଅଞ୍ଚଳ ଭିତରେ ସୀମିତ ହେଇକରି ରହିଯାଉଛୁଁ। ଆଉ ଆମେ ଦେଖିଲୁଁ ଯେ ନାଟକ ଗୁଟେ ଏବେ ଏନ୍ତା ମାଧ୍ୟମ ଯେ ନୂଆପଡ଼ା ଡିଷ୍ଟ୍ରିକ୍ଟ, ଛତିଶଗଡ଼, ଇଭେନ୍ ଆମର ଷ୍ଟେଟ୍ ବାହାର ବୋଲନ୍, ଛତିଶଗଡ଼ ପତେ ଯଦି ଆମର ଚିଙ୍ଗେଶ୍ୱରକେ ପହଞ୍ଚେବାର ଅଛେ, ଚିଙ୍ଗୁଡ଼ିଶ୍ୱରକେ, ବେଲେ ନାଟକ ହେ ଗୋଟେ ମାଧ୍ୟମ। ତାରୁ ଆମେ ବଡ଼୍ ଜିନିଷ୍ ଯଦି କର୍ମା, କଲଚରାଲ ଟ୍ରୁପ୍ ମାନେ, ସେଟା ବଡ଼୍ କଥା ହେଇଗଲା ସେଟା। ତ ନାଟକ ଗୋଟେ ଏନ୍ତା କମ୍ ବଜେଟ୍ ଭିତରେ ଆମର ପିଲାମାନେ ଯାଇକରି ଆମର ଗାଁର ନାଁକେ ପକାଇ ପାରବେ କି ଆମର ଅଞ୍ଚଳର ନାଁ, ହଁ, କ୍ଲବର ନାଁ ବି ପଡ଼ବା। ସେଥିର୍ ଲାଗି ଆମେ ଏଇଟା ଗୋଟେ ପ୍ରୟାସ ଗୋଟେ କରାଗଲା। ଆଉ ଆପଣକେ ଏଇ ଚ୍ୟାନେଲ୍ ମାଧ୍ୟମରେ ଆଉ ଗୋଟେ କଥା ମୁଇଁ ଭୁଲି ଯାଇଥିଲି ଯେ ଆମର ଗୋଟେ ବ୍ଲଡ୍ ଡୋନର୍ ଗ୍ରୁପ୍ ଅଛେ ବିବେକାନନ୍ଦ ୟୁଥ୍ କ୍ଲବ୍‌ର। ଯାହାକେ ଯଦି ଅସୁବିଧା ହେବା, ଆମର ଏଭେଲେବୁଲ୍ ଅଛେ ବ୍ଲଡ୍। ଯେହେତୁ ଆମର ପିଲାମାନେ ଟିକେ ନିଜ ନିଜର କର୍ମ ବ୍ୟସ୍ତତାରେ ରହେସନ୍, ତ କେତେବେଲେ ଟିକେ ଏମର୍ଜେନ୍ସିରେ ସଡନ୍ ନେଇ ବି ହେଇପାରେ, ଟିକେ ଆମକେ ଟାଇମ୍ ଯଦି ଦେଇଦେବେ ବେଲେ ଆମର ପିଲା ଯାଇକରି ବ୍ଲଡ୍ ବି ଦେଇ ପାରସନ୍। ତ ଚ୍ୟାନେଲ୍ ମାଧ୍ୟମରେ ସମସ୍ତକେ ଅନୁରୋଧ କରୁଛେଁ, ଯଦି କାହାକେ ବିପଦ ପଡ଼ଲା ବେଲେ ନିହାତି ଯୋଗାଯୋଗ କରନ୍। ଆମେ ବିବେକାନନ୍ଦ ଯଥା ସମ୍ଭବ ସହଯୋଗ କରବାର୍ ଲାଗି ପ୍ରୟାସ କର୍ମା କମ୍ ସେ କମ୍। ନିହାତି ଭଲ୍ ଜିନିଷ ଜଣାଲେ ଏଇଟା। ରକ୍ତଦାନ ମହାପୁଣ୍ୟ। ଆଜ୍ଞା। ଏଇ ବାର୍ତ୍ତାକେ ଜଣାଲେ, ଯାହାକେ ଯଦି ଦରକାର ବୋଇଲେ କିଛି ନାଇଁ ହେଲେ ବି ଜୁନାଗଡ଼ ଆସିଲେ ଚିଙ୍ଗୁଡ଼ିସରକେ କ୍ଲବର ନମ୍ବର। ଆଜ୍ଞା, ଜୁନାଗଡ଼ ହଉ କିମ୍ବା କଳାହାଣ୍ଡି, ଆମର ଭବାନୀପାଟଣାର ବ୍ଲଡ୍ କ୍ୟାମ୍ପରେ ବି ଆମର ନମ୍ବର ମିଲିଯିବା, ଆଭେଲେବୁଲ୍ ଅଛେ। ଆଉ ଆମର ଚ୍ୟାନେଲ୍ ମାଧ୍ୟମରେ ବି ଯେମାନେ ଦେଖୁଛନ୍, ଆମକେ ଯୋଗାଯୋଗ କଲେ ନିହାତି ଭାବରେ ଆମେ ପ୍ରୟାସ କର୍ମା ଯେ ଲୋକର ଲୋକ କେନ୍ତା କରି ଠିଆ ହେଇପାରମା। ଆଜ୍ଞା। ଯେନ୍ ଆପଣଙ୍କର କିଛି ବାର୍ତ୍ତା ରଖିଲେ, ଆପଣଙ୍କର କ୍ଲବର, ଇ ନାଟର ଆଜି କିଛି ବାର୍ତ୍ତା ରଖିଲେ, ଆମ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଗୌତମ କୁମାର, ହେଲେ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ନିହାତି, ଆମେ ବି ଆପଣମାନକେ ଆଉ କିଛି ଦେଇ ପାରୁ ଧନ୍ୟବାଦ ଛଡ଼ା, ଧନ୍ୟବାଦ ଆଉ କୃତଜ୍ଞତା ଛଡ଼ା ଆଉ କିଛି ଦେଇ ଦେଇପାରୁ ତ। ମେନ୍ ଆଜ୍ଞା ମଣିଷର। ସମସ୍ତେ ଉପସ୍ଥିତ ରହିଲେ ଆଉ ହୁଏତ ଆର୍ ଗୋଟେ ଦୁଇ ଦିନ ଭିତରେ ଆମର ଚିଙ୍ଗୁଡ଼ି ସରକେ ଆଉ ଲକ୍ଷ ଲକ୍ଷ ଲୋକ ଜାଣବେ ଆପଣଙ୍କର ମାଧ୍ୟମରେ। ତ ଆପଣମାନକେ ବି ସମସ୍ତଙ୍କୁ ନମସ୍କାର। ଆଉ ସମସ୍ତ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍‌ର ଭାଇମାନେ ଆସିଥିଲେ, କିଛିକେ ଆମେ ଭେଟି ନେଇ ବେଲେ ସକାଲୁ ଗଲା ବେଲେ ବିଦାୟ ଦେଇ ନେଇ ବି ପାରି, ତ ସମସ୍ତଙ୍କେ କ୍ଷମା ପ୍ରାର୍ଥନା ଆଉ କୃତଜ୍ଞତା ଜଣା କରି ମୁଇଁ ରହୁଛେ। ନମସ୍କାର ସାର୍। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ଆଜ୍ଞା, ମୋର୍ ନାଁ ମନୋରଞ୍ଜନ ପୂଜାରୀ। ଆଜ୍ଞା। ଘର ଚିଙ୍ଗୁଡ଼ିସର, ବିବେକାନନ୍ଦ ୟୁଥ୍ କ୍ଲବ୍‌ର ସଦସ୍ୟ। ସବୁବେଲେ ହିମାଂଶୁ ଭାଇ, ମୁଇଁ, ହିମାଂଶୁର ବାପା ସବୁବେଲେ କ୍ଲବ୍‌ରେ ଆମେ ଯୋଗ ଦେଇଛୁ। ଆଜ୍ଞା। ଆର ପିଲା ଛୁଆକେ ସବୁକେ ପଢ଼ାବାର୍ ଲାଗି ଫ୍ରିରେ ଘର ଘର ଡାକି ଡାକି କରି ଆମେ ପିଲା ଛୁଆକେ ପଢ଼ଉଛନ୍। ଆଜ୍ଞା। ତ ଯିଏ ଆସଲା ସେ ପଢ଼ଉଛନ୍। ତ ଏଣୁ କରି ଆମର କ୍ଲବ୍ ଗୁଟେ ଅଛେ, ନ୍ୟାସନାଲ୍ ଲେବୁଲ୍‌ର କ୍ଲବ୍। ତ ତେଣୁ କରି ଆମେ ଟିକେ ଧ୍ୟାନ ଦେଇଛୁଁ, କ୍ଲବ୍ କେନ୍ତା କରି ଆଗକେ ବଢ଼ବା, କି ଆମର ଗାଁର ଭାଇମାନେ ଯେନ୍ ଏନେ ତେନେ ହେଇ ବୁଲୁଥିଲେ ପିଲାମାନେ, ସେଥିଲାଗି ନାଟ ଗୁଟେ କରମୁ ଆର୍ ଟିକେ ସବୁକେ ଗୁଟେରେ ରଖମୁ ବୋଲିକରି ଆମେ ମିଟିଂ କରି କରି ସବୁ ଇଏ କଲୁ। ଆର୍ ସମସ୍ତଙ୍କ ପିଲାକେ ଏକଜୁଟ କରି କରି ଆମେ ରଖିଛୁଁ। ଆର୍ ଏବେ ଏଇ ନାଟ ଗୁଟେ କରିଛୁଁ କି ଆଗେ ଗୋଟେ ବି ନାଟ କରିଥିଲୁ, 3 ବର୍ଷ ହେଲା ଚାଲିଥିଲା। ଆଜ୍ଞା। ଏବେ କାଳ୍ପନିକ ଗୋଟେ କରୁଁ ନା, ଏଟା ପିଲାମାନେ ସବୁ କହିଲା, ହଁ କଲୁ, କାଳ୍ପନିକଟା ପୁରାଣ ଆନିକରି କରୁଛୁଁ। ତ ଆମର ନାଟଟା ଆଜି ଓପନ୍ ହେଲା। ଆଜ୍ଞା। ତ ୟୁଟ୍ୟୁବର ଭାଇମାନେ ବି ସମସ୍ତେ ଆସିଥିଲେ। ତ ଆଜି ସବୁ ଓପନ୍ ସରିଯାଇଛେ। ଆଗକେ କାଣା ହେବା ଯେ ସେଟା ମୁଇଁ କହି ନାଇଁ ପାରେ ଆଜ୍ଞା। ତ ଆଶା ବି ମତେ ଲାଗୁଛେ ଆଗକେ ଟିକେ ବଢ଼ମୁ ବୋଲିକରି। ତ ସେଥିଲାଗି କିଛି ଗୋଟେ ବଢ଼ଲେ ଗାଁର ନାଁ ବି ପଡ଼ବା ବୋଲି ମୋର ବହୁତ ଆଶା ଅଛି ଆଜ୍ଞା। ଆଜ୍ଞା। ତ ଆପଣ ଏଇ ଯେନ୍ ପଡ଼ାକେ ଆଜି ଯେନ୍ ନାଟକେ ଓପନିଂ କଲେ, ଆଜ୍ଞା। ଆପଣ ଏନେ କେନ୍ ଦାୟିତ୍ୱ ନେଇଛନ୍ତି? ଆଜ୍ଞା, ମୁଇଁ ମ୍ୟାନେଜର ଦାୟିତ୍ୱ ନେଇଛି। ଆଜ୍ଞା, ଆଜ୍ଞା। ନାଟ୍ୟ ପରିଚାଳନା। ଆଜ୍ଞା। ତ ଆଜି ଯେନ୍ କଳାକାରମାନେ ଆସିଥିଲେ, ଆମର ୟୁଟ୍ୟୁବର ଆଜ୍ଞାମାନେ ଆସିଥିଲେ, ଯେନ୍କି ନାଟ୍ୟ ଜଗତର ଆଉ କଳାକାର ଆଜ୍ଞାମାନେ ବି ଆସିଥିଲେ, ଦର୍ଶକମାନେ ଆସିଥିଲେ, ହଜାର ହଜାର ସଂଖ୍ୟାରେ ଆଜି ଗୋଟେ ରାତଟା ଯେନ୍ ଆପଣଙ୍କର ପାଖେ କଟାଲେ, ଆଜ୍ଞା। ତ କେତେ ଖୁସି ଲାଗିଲା? ବହୁତ ବହୁତ ଖୁସି ଆଜ୍ଞା। ଆଜ୍ଞା। ଆମର ୟୁଟ୍ୟୁବ୍ ଭାଇମାନେ ବି ଆସିଥିଲେ, ସେମାନକେ ବି ଏବେ ପର୍ଯ୍ୟନ୍ତ ଅଛନ୍, ସେମାନକେ ବି ମତେ ବହୁତ ଖୁସି ଲାଗୁଛେ ଆର୍ ବହୁତ ବହୁତ ଧନ୍ୟବାଦ ଦେବି ଆଜ୍ଞା ସେମାନଙ୍କୁ। ଆଜ୍ଞା। ଆପଣ କେବେ ନାଟ କରିଥିଲେ କି ମାନେ ନାଇଁ କର? ନାଇଁ କର ଆଜ୍ଞା। ମାତ୍ର ଡାଇରେକ୍ଟ ନାଟ୍ୟ ପରିଚାଳନା ଦାୟିତ୍ୱଟା ନେଇଯାଇଛନ୍ତି? ଆଜ୍ଞା। ଆଜ୍ଞା। ତ ବହୁତ ଖୁସି ଲାଗଲା ଆଜ୍ଞା, ଆପଣଙ୍କର ବାର୍ତ୍ତା ରଖିଲେ। ଆଜ୍ଞା। ଆଉ ଆମର ୟୁଟ୍ୟୁବର ଆଜ୍ଞାମାନଙ୍କର ବି କିଛି ଅସୁବିଧା ନାଇଁ, ଯେନ୍ ଖାନା ପିନା ବ୍ୟବସ୍ଥା କରିଥିଲେ। ଆଜ୍ଞା। ଆଉ ଯେନ୍କି ଆପଣଙ୍କ ସ୍ୱାମୀ ବିବେକାନନ୍ଦ ୟୁଥ୍ କ୍ଲବ୍, ଆଜ୍ଞା। ସାର୍ଟିଫିକେଟ୍ ଗୋଟେ ବି ଦେଲେ, ଆଜ୍ଞା। ମଞ୍ଚରେ ନେଇକରି, ସେଥିର୍ଲାଗି ବି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆଜ୍ଞା। ତ ଏଇଭଳି ଗୋଟେ ମାନେ ସୋସିଆଲ ମିଡ଼ିଆ ଯେନ୍କି ୟୁଟ୍ୟୁବର ଆଜ୍ଞା ଆମକୁ ଏତ୍କି ସମ୍ମାନ ଦେବାଟା ବଡ଼ କଥା। ଆଜ୍ଞା। କିନ୍ତୁ କେନ୍ସି ଜାଗାରେ ନାଇଁ ଦିସି। ଆଜ୍ଞା। ଆପଣଙ୍କର ଗାଁରେ ଯେନ୍ ବନ୍ଧୁ ସ୍ୱାମୀ ବିବେକାନନ୍ଦ ୟୁଥ୍ କ୍ଲବରେ ଇ ସମ୍ମାନ ମିଳିଛେ। ଆର୍ ନୂଆ କଥାଟା ଆମର ୟୁଟ୍ୟୁବ୍ ଆଜ୍ଞାମାନେ ବି ଜାଣିଛନ୍, ଆଜ୍ଞା। ଜାଣିପାରିଲେ, ଦେଖି ବି ପାରିଲେ। ଆଜ୍ଞା। ତ ଏଇଭଳି ଚାଲିଥାଉ ଆଜ୍ଞା। ତ ଆପଣଙ୍କର ଅନୁଷ୍ଠାନ ବି ଚାଲିଥାଉ, ଆଉ ଏଇଭଳି ନାଟ ବି ଚାଲିଥାଉ। ଆଜ୍ଞା, ଆଜ୍ଞା। ତ ଆମର ଚ୍ୟାନେଲରେ କିଛି ବାର୍ତ୍ତା ରଖବାରୁ ଆଜ୍ଞା ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆଜ୍ଞା, ଆଜ୍ଞା। ନମସ୍କାର। ନମସ୍କାର।